ମିଲନ ସପ୍ତାରେ ପେରେ ପେରେ ଡିଜାଇନ, ମାତ୍ର 4800 ଟଙ୍କା ଦେଖୁନ୍। 4800 ଏନ୍ତା ଶାଢ଼ୀ? 4800 ଦେଖୁନ୍। ମୁଁ ତ ଏଟା 7-8 ହଜାର କହିବି ବୋଲି ଦେଖୁନ୍। 4800 ଦେଖୁନ୍। 4800 ଟଙ୍କା ଦେଖୁନ୍, ଶାଢ଼ୀ ଦେଖୁନ୍, କେନ୍ କ୍ୱାଲିଟି ଶାଢ଼ୀ ଦେଖୁନ୍, ଆପଣ ତାକର୍ ନୁ ଘିନି ପାରବେ। କଟନ ଉପରେ ସେ 10 ଇଞ୍ଚି ଧଡ଼ି ବାଲା ଜାନି। 10 ଇଞ୍ଚି ଧଡ଼ି ବାଲା। ଦେଖୁନ୍, ଏଟାର ଦାମ ଆସବା 9500 ଟଙ୍କା। 9500 ଟଙ୍କା। ଦେଖୁନ୍, ବହୁତ ଲୋକ ଡିମାଣ୍ଡ କରୁଥିଲେ, ପଚରୁଥିଲେ, ଦେଖୁନ୍, ହୀରାକୁଦ ଡ୍ୟାମ୍ ଶାଢ଼ୀ ଆସଲା ନା ବୋଲି। ଦେଖୁନ୍, ଆସି ଯାଇଛେ। ଜଲଦି ବୁକିଂ କରବେ, ଏଟା ଗୁଟେ ଗୁଟେ ପିସ୍ ହିଁ ଅଛେ, ଆପଣ ଯେ ପହଲା ବୁକିଂ କରବେ ସେମାନେ ହିଁ ପାଇବେ। ଏଇଟା ଗୁଟେ ଶାଢ଼ୀ ଟାଇପର, ଏଇଟା ଗୁଟେ ଦେଖମା। ସପ୍ତା ଡିଜାଇନ ଅଛି। ସପ୍ତା ଡିଜାଇନ, ମାତ୍ର 3300 ଟଙ୍କା। 3300 ଟଙ୍କାରେ ସପ୍ତା। ମାତ୍ର 3300 ଟଙ୍କା ଦେଖୁନ୍। ପୁରା ଦେଖୁନ୍, ଚମକି ପଡ଼ବେ ରେଟ୍ ଶୁଣିକି। ଦେଖୁନ୍, 3300 ଟଙ୍କା। ଦେଖୁନ୍, ମାତ୍ର 3600 ଟଙ୍କା। 3600 ଟଙ୍କା ଦେଖୁନ୍, ଉତ୍କଳ ଲକ୍ଷ୍ମୀର ସପ୍ତା ମଡେଲର। ଏଇଟା ବି ଦେଖୁନ୍, ସପ୍ତା ଡିଜାଇନ 3600 ଟଙ୍କା। 3600 ଟଙ୍କା ଦେଖୁନ୍। ଇହାଦେ ଦେଖମା, ଏଇଟା ଆଜିର ଭାଇରାଲ ଡିଜାଇନ, ଯେନ୍ତା ଷ୍ଟାର ସପ୍ତା ଇହାଦେ ଚାଲିଛେ। ଛୋଟ ଛୋଟ ଷ୍ଟାର ସପ୍ତା। ଛୋଟ ଛୋଟ ଷ୍ଟାର ସପ୍ତା, 20,000 ଟଙ୍କା ମାତ୍ର। ମାତ୍ର 20,000। ଦେଖୁନ୍, କେନ୍ ଲେଭେଲ ଶାଢ଼ୀ ଦେଖୁନ୍, ଭାଇରାଲ ଡିଜାଇନ ଷ୍ଟାର ସପ୍ତା। ଇହାଦେ ଦେଖମା ଆମେ ପଞ୍ଚମପଲ୍ଲୀ ଦେଖମା। ପଞ୍ଚମପଲ୍ଲୀ। ପଞ୍ଚମପଲ୍ଲୀରେ ପିଓର ପାଟ ଦେଖୁନ୍। ଆର ଗଲା ଥର ଆମେ ଦେଖେଇଥିଲା, ପ୍ରାଇସ୍ ନାଇଁ କହିତେ ବହୁତ ଲୋକ କମେଣ୍ଟ ପଚାରିଥିଲେ, ଦେଖୁନ୍। ଇଥର ଦେଖାମା ଏଇଟା। ପ୍ରାଇସ୍ ସହିତ ଆପଣଙ୍କୁ ବତା ହେବା। ଏଇଟା ଆସବା 13,500। 13,500 ଦେଖୁନ୍, ପଞ୍ଚମପଲ୍ଲୀ ପାଟ। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଜି ବି ଫେର୍ ଥରେ ପହଞ୍ଚି ଗଲିନ ସାଞ୍ଚି ମେହେର ହ୍ୟାଣ୍ଡଲୁମ୍‌କେ, ଯେନ୍ଟା କି ଜାନୁଥିବେ ଆପଣମାନେ, ପାଟ ଶାଢ଼ୀର ସ୍ପେଶାଲିଷ୍ଟ କୁହାଯାଉଥିବାର। ଆମେ 2-3 ହପ୍ତା ହେଲାନ ଭଲସେ ତାଙ୍କର ଭିଡିଓ ନାଇଁ ଆନୁଥାଇ, ତାଙ୍କର ଇ ଭିଡ଼ ଥିଲେ ଏତ୍କି, ଆଜିକା ପୁରା ବଢ଼େ ସକାଲୁ ଆସିକିରି ଆପଣଙ୍କର ଲାଗି ଭିଡିଓଟା ବନା ହଉଛେ। ଯେନ୍ ଯେନ୍ ଶାଢ଼ୀ ମାନେ ଆପଣମାନେ ଡିମାଣ୍ଡ କରସନ୍, ଟ୍ରେଣ୍ଡିଂ କଲେକ୍ସନ୍, ବିହାଘରିଆ କଲେକ୍ସନ୍, ସେ ସବୁ ଶାଢ଼ୀ ମାନେ ସବୁ ଯାଇ ସଜେଇକି ରଖିଦେଲୁନ। ତ କେନ୍ତା ଶାଢ଼ୀ ଅଛେ, କେତେ ପ୍ରାଇସ୍‌ରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକରି ଏଣ୍ଡ ତକ ଦେଖୁନ୍, ବହୁତ କ୍ୱାଲିଟି ବାଲା ୟୁନିକ୍ ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ଆରମ୍ଭ କରବାର ଆଗରୁ ତାଙ୍କରୁ ଦେଖବେ, ଯଦି ଆସୁଛନ୍ ବେଲେ ତାଙ୍କର ଦୁକାନ ଦେଖବେ, ଇନ୍ତା ହିସାବ ଷ୍ଟକ୍ ଥିସି ସବୁବେଳେ। ଦେଖୁନ୍, ଏଟା ପାଟ ଶାଢ଼ୀର ଷ୍ଟକ୍ ଦେଖୁନ୍। ଏଟା ଦେଖୁନ୍, କେତେ ସାରା କଲେକ୍ସନ୍। ଆପଣମାନେ ଆସବେ ବେଲେ ଏଟା ସବୁ ବାଛି ନେବେ। ପାଟ ଶାଢ଼ୀର ଦେଖୁନ୍ ହ୍ୟୁଜ୍ ଷ୍ଟକ୍। ଇଆଡ଼େ ଦେଖୁନ୍ ଟିସୁ, ଇଆଡ଼େ ଦେଖୁନ୍ ପିଓର ପାଟ, ସବୁ ପ୍ରକାରର କଲେକ୍ସନ୍ ଦେଖୁନ୍। ଏଟା ପାଟ ଶାଢ଼ୀର ଗୁଦାମ ହେ, ଆଉ ସିଆଡ଼େ ଦେଖବେ କଟନ ଶାଢ଼ୀର ଗୁଦାମ ଥିସି। ହେଲେ ଆଜିର ଭିଡିଓରେ ଦେଖମା, ଦେଖୁନ୍ କେତେ ସାରା ଶାଢ଼ୀ ମାନେ ଗଦେଇଛନ୍, ଇ ସବୁ ଶାଢ଼ୀ ମାନେ ଆଗକେ ଦେଖମା। ତ ଯାଉ ତାଙ୍କନୁ ବଇନ। ତ ଦାଦା, ଫେର୍ ସ୍ୱାଗତ ଆମର ଚ୍ୟାନେଲରେ। ସମସ୍ତଙ୍କୁ ଜୁହାର। ଆର୍ ରେମୁଣ୍ଡା ଭିଲେଜର ସବୁ ଦର୍ଶକ ମାନଙ୍କୁ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ତରଫରୁ ବହୁତ ବହୁତ ସ୍ୱାଗତ ଆଉ ଅଭିନନ୍ଦନ ଆମର ଇ ଭିଡିଓରେ। ପହଲା ତ ଗୁଟେ ଜିନିଷ ମୁଇଁ କହବାର୍ ଲାଗି ଚାହୁଁଛେ, ଆମର ଦୁକାନ ହଉଛେ ସମ୍ବଲପୁରରେ ସେଣ୍ଟ ଜୋନ୍ ସ୍କୁଲ ଅଛେ। ଲୋକମାନେ ଟିକେ କନଫ୍ୟୁଜ ହେଇଯାଏସନ୍, ସେଣ୍ଟ ଜୋସେଫ ବି ଗୁଟେ ଅଛେ, ସେଣ୍ଟ ଜୋନ୍ ବି ଗୁଟେ ଅଛେ। ସମ୍ବଲପୁରରେ ଦୁଇଟା ସ୍କୁଲ ଅଛେ। ଦୁଇଟା ସ୍କୁଲ ଅଛେ। ତ ସେଟା ପାଖାପାଖି ଅଧା 1 କିଲୋମିଟର ଡିଷ୍ଟାନ୍ସ ଅଛେ। ଦୁଇ ସ୍କୁଲଟା। ତ ଆପଣ ମାନେ ସେଣ୍ଟ ଜୋନ୍ ସ୍କୁଲର ପାଖକେ ଆସବାର ଅଛେ। ସେଣ୍ଟ ଜୋନ୍ ସ୍କୁଲର ପୁରା ଗେଟ୍ ସାମନାକେ ଆଇଲେ ରାସ୍ତାର ଅପୋଜିଟରେ ଆମର ବୋର୍ଡ ଲାଗିଛେ, ଆଉ ଲାଗି କରି ଗଲି ଅଛେ। ଆପଣଙ୍କୁ କିଛି ଟେନସନ ନେବାର ନାଇନ, ପୁରା ଗେଟ୍ ସାମନାକେ ଆଇବେ, ଇଟା ଗେଟ୍ ଅଛେ, ଇଟା ଦେଖବେ ବୋର୍ଡ ଲାଗିଛେ, ଲାଗି କରି ଗଲି ଅଛେ, ଗଲି ଭିତରେ ହିଁ ଆମର ଘର ଅଛେ, ଡାଇରେକସନ ଦିଆହେଇଛେ। ବ୍ୟାଙ୍କ ଗୁଟେ ଅଛେ କେଁ, ବ୍ୟାଙ୍କ ଗୁଟେ? ହଁ, ଗୁଟେ ବ୍ୟାଙ୍କ ଅଫ ଇଣ୍ଡିଆର ଜୋନାଲ ଅଫିସ ଅଛେ। ସେ ବିଲ୍ଡିଂର ପୁରା ଏକ୍ଜାକ୍ଟ ବ୍ୟାକ୍ ସାଇଡରେ ଆମର ଘର ଅଛେ। ଘରଟା ଅଛେ। ଯଦି ଦେଖୁନ୍ ବାହାରୁ ଆସବେ, ଫିର୍ ବି ଯଦି ଆପଣ ଜାନି ନା ପାରନ୍, ଉପରେ ଯେନ୍ ନମ୍ବର ଦିଆହେଇଛେ, ହ୍ୱାଟ୍ସଆପ୍ ନମ୍ବର ହେ, ସେଠି ଖାଲି ଆପଣ ହାଇ ମେସେଜରେ ପଠେଇଦେବେ, ଅଟୋ ଲୋକେସନ ଆପଣ ନିକେ ଡାଇରେକ୍ଟ ପହଞ୍ଚି ଯିବା। ସେଠି ଆପଣ ମାନେ ଡାଇରେକସନ ସେଟ୍ କରିକି ତାଙ୍କର ଦୁକାନକେ ଆରାମ ସେ ଆସି ପାରବେ। ଆଉ ଗୁଟେ ଇମ୍ପୋର୍ଟାଣ୍ଟ ଜିନିଷ ମୁଇଁ କହେମି, ଯେନ୍ ମାନେ ବି ଶାଢ଼ୀ ନଉଛନ୍, ଆମେ ଯେହେତୁ ହଜାର ହଜାର ଶାଢ଼ୀ ଡିଲ୍ କରସୁଁ, ତ ଆମେ ଯେହେତୁ ହଜାର ହଜାର ଶାଢ଼ୀ ଡିଲ୍ କରସୁଁ, ତ ମୋର୍ ସମସ୍ତଙ୍କୁ ରିକ୍ୱେଷ୍ଟ ହେ, ଆମେ ତ ଯେତେ ହେଲେ ବି ମୁନୁଷ୍ ଆଉଁ, କେନ୍ଟା ଗୁଟେ କେନ୍ସି ଜିନିଷଟେ ଛାଡ଼ି ବି ହେଇଯିବା। ଆମେ ବହୁତ କ୍ୱାଲିଟିରେ ବହୁତ ଚେକ୍ କରସୁଁ, ବହୁତ ଜିନିଷ ଇଏ କରସୁଁ। ତାରପରେ ବି ଯେନ୍ ମାନେ ନଉଛନ୍, ବ୍ଲାଉଜ ପିସ୍ ବାଲା ଯଦି ଶାଢ଼ୀ ନଉଛନ୍, ବ୍ଲାଉଜ ପିସ୍ କାଟବାର ଆଗରୁ ପହଲା ଚେକ୍ କରିଦେବେ। ଚେକ୍ କରିଦେବେ, କିଛି ବି ତାଙ୍କୁ ଫଲ୍ଟ ଲାଗଲା, କିଛି ବି ଫଲ୍ଟ ଲାଗଲା, ଯଦି ପସନ୍ଦ ବି ନା ଲାଗଲା। ନାଇଁ, ପସନ୍ଦ ନାଇଁ ଲାଗଲା ବେଲେ ଖୋଲି ଦେଲେ ସେଟା ଟିକେ ସେଟିଂ ଗଡ଼ବଡ଼ ହେଇଯାଏସି। ଯଦି କିଛି ଡ୍ୟାମେଜ ଅଛେ କି ମାନେ ଫଲ୍ଟ ଅଛେ ବେଲେ ସେମାନେ ପିସ୍ ଟୁ ପିସ୍ ଆମକୁ ରିଟର୍ନ କରିପାରବେ। କରିପାରବେ। ଆଉ ବ୍ଲାଉଜ ପିସ୍ କାଟି ଦେଲା ପରେ ରିଟର୍ନ ଏକ୍ସଚେଞ୍ଜ କିଛି ନାଇଁ ହେଇପାରେ। ନାଇଁ ହେଇପାରେ। ଆଉ ବିନା ବ୍ଲାଉଜ ପିସ୍ ବାଲା ଶାଢ଼ୀ ବି ପିନ୍ଧବାର ଆଗରୁ ଚେକ୍ କରିଦେବେ। ଆଉ କାଚି ଦେଲା ପରେ କହେବେ ଇନୁ ଚିରିଛେ, ହେନୁ କଣାଟେ ଅଛେ ବେଲେ ସେଟା ବି ପ୍ରୋବ୍ଲେମ ହେସି। ତ ଶାଢ଼ୀ ନେବାର ଆଗରୁ, ୟୁଜ୍ କରବାର ଆଗରୁ, ବ୍ଲାଉଜ ପିସ୍ କାଟବାର ଆଗରୁ ପୁରା ଚେକ୍ କରିଦଉନ୍। କିଛି ବି ଫଲ୍ଟ ହେଲା, ଆମେ ସବୁବେଲେ ଆପଣଙ୍କର ଲାଗି ଅଛୁ। ଲାଗି ଅଛନ୍। ଦେଖୁନ୍, ତ ଇଟା ହେଲା ସବୁ, ଇଟା ତ ଆସବେ ଦୁକାନକେ। ଆପଣ ଯଦି ଇ ଶାଢ଼ୀ ମାନେ ପସନ୍ଦ, ଅନଲାଇନ ବି ପଠାସନ୍ ନାଇଁ? ଅନଲାଇନ ଯେନ୍ ମାନେ ନେବେ, ଶାଢ଼ୀର ସ୍କ୍ରିନଶଟଟା ଦେବେ, ତାର ଆମେ ଫୁଲ ଫଟୋ ୱିଥ୍ ରେଟ୍ ଆମେ ତାଙ୍କୁ ଦେଇଦେମୁ। ତାରପରେ ସେମାନେ order confirm. Address, payment confirm କରି ସାରିଲା ପରେ ଶାଢ଼ୀଟା ତାକୁ ନେଇ 3ରୁ 4 ଦିନ ଭିତରେ ଶାଢ଼ୀଟା ପହଞ୍ଚିବା। ଓଡ଼ିଶା ଭିତରେ ହେଲେ 3-4 ଦିନ, 5 ଦିନ ମ୍ୟାକ୍ସିମମ୍ ଲାଗି ଯାଏସି। ଆଉ ଓଡ଼ିଶା ବାହାରେ ଯେନ୍ ମାନେ ଅଛନ୍, ଷ୍ଟେଟ୍ ବାହାରେ ଯେନ୍ ମାନେ ଅଛନ୍, ସେମାନେ 8ରୁ 10 ଦିନ ଭିତରେ ପାଇଯିବେ। ପାଇଯିବେ। ଏଇଟା ହେଲା ସବୁ ଘିନା ବିକା ପ୍ରୋସେସ। ତ ଆଜିକା କେନ୍ କେନ୍ ଭେରାଇଟି ଦେଖମା ସବୁ? ଆଜି ଯେହେତୁ ଏଇଟା ବିହାଘରିଆ ସିଜନ ଚାଲିଛେ, ଆମର ବ୍ଲଗ ପ୍ରଫେସନାଲ ଗୁଟେ ବ୍ଲଗ ନା ହେଇପାରୁଥେ, ତ ଆଜି ପୁରା ବଢିଆ ବଢିଆ ଶାଢ଼ୀ ଦେଖମା, ପାଟ ଉପରେ, କଟନ ଉପରେ ବି କିଛିଟା। ଭିଡିଓ ଆରମ୍ଭନୁ ଲାଷ୍ଟ ଯାଏ ଦେଖୁନ୍, ଆଜିକା ଯେନ୍ ଯେନ୍ ଡିଜାଇନ ଦେଖାବା। ଆଉ କେତେଟା ଦେଖମା, ସ୍ପେଶାଲ ଡ୍ରେସ ସେଟ୍ ଦେଖମା। ଡ୍ରେସ ସେଟ୍‌ରୁ ଯେହେତୁ ବହୁତ ଡିମାଣ୍ଡ ଅଛେ, ଡ୍ରେସ ସେଟ୍ ବି ଆମେ ଦେଖମା। ତ ଯାଉଁ, ବିନା ଡେରି ଷ୍ଟାର୍ଟ କରମା ଆଉ ଦେଖମା। ହଁ। ଆଜି ଯେହେତୁ ଆମର ପାଟର ଆମର କଲେକ୍ସନ ପୁରା ଜବରଦସ୍ତ ରହିସି, ଆଜି ଫୁଲ ଟିସୁରୁ ହେନ୍ତା ଷ୍ଟାର୍ଟ। ଫୁଲ ଟିସୁରୁ ଆରମ୍ଭ କରମା। ଦେଖମା। ଆମେ ଦେଖୁଛା ସାଞ୍ଚି ମେହେର ହ୍ୟାଣ୍ଡଲୁମ୍‌ରୁ, ଯେନ୍ଟା କି ପାଟ ଶାଢ଼ୀର ସ୍ପେଶାଲିଷ୍ଟ କୁହାଯାଏସି, ତାଙ୍କନୁ ଦେଖମା ଆଜି ଏକ ସେ ଏଇଟା ଦେଖମା 45 କୁଠିର ପିଓର ପାଟ, ଫୁଲ ଟିସୁ। ଦେଖୁନ୍ କେତେ ବଢିଆ ଦିଶୁଛେ 45 କୁଠିର ଫୁଲ ଟିସୁ। 26,500। 26,500 ଟଙ୍କା ଦେଖୁନ୍ ଆପଣ ପାଇଯିବେ ଏକ୍ସକ୍ଲୁସିଭ କଲେକ୍ସନ। କଲର ବି ଦେଖୁନ୍ ବହୁତ ବଢିଆ ଅଛେ 45 କୁଠିର। ଏଇଟା ଗୁଟେ ଦେଖମା, ଫୁଲ ଟିସୁ ଛୋଟ ଡିଜାଇନରେ। ଛୋଟ ଡିଜାଇନରେ ଦେଖୁନ୍ କେତେ ବଢିଆ। ଟିସୁ ଦେଖମା। ଛୋଟ ଛୋଟ ପ୍ରିଣ୍ଟ ଉପରେ ଦେଖୁନ୍ କେତେ ପସନ୍ଦ କରସନ୍। ବି ବହୁତ ପସନ୍ଦ କରସନ୍। ଫୁଲ ଟିସୁ ଦେଖୁନ୍ କେତେ ବଢିଆ ସୁନ୍ଦର ଲାଗୁଛେ। ଇତାର ଦାମ ଆସବା 20,500 ଟଙ୍କା। ମାତ୍ର 20,500। ଦେଖୁନ୍ ଫୁଲ ଟିସୁ, କେନ୍ କ୍ୱାଲିଟିର ଫୁଲ ଟିସୁ ଦେଖୁନ୍। ତାରପରେ ଏଇଟା ଗୁଟେ ଦେଖମା ଫୁଲ ଟିସୁ। ଆପଣମାନେ ଦେଖୁଛନ୍, ଦେଖୁନ୍ କେତେ ବଢିଆ ବଢିଆ ଫୁଲ ଟିସୁ ଦେଖୁନ୍, ମାତ୍ର 20,000ରେ। ଧଡ଼ି ବି ଦେଖୁନ୍, ଏକ ସେ ଏକ କଲେକ୍ସନ ଦେଖାହେବା, ଆପଣ ଖାଲି ଦେଖୁନ୍, ୱେଟ୍ କରୁଥାଉନ୍। ଏଇଟା ଦେଖୁନ୍। ଏଇଟା ଗୁଟେ ଦେଖମା 26,000 ଟଙ୍କା। ପରଭା ଡିଜାଇନର ଅଛେ। ପରଭା ଡିଜାଇନ, ବହୁତ ସୁନ୍ଦର କଲେକ୍ସନ ଅଛେ। 26,000 ଟଙ୍କାରେ ବହୁତ ଗର୍ଜିୟସ୍ ଅଛେ କଲେକ୍ସନଟା। ତାରପରେ ଏଇଟା ଗୁଟେ ଦେଖମା ଫୁଲ ଟିସୁ। ବଢିଆ କ୍ୱାଲିଟିର ଫୁଲ ଟିସୁ ଦେଖୁନ୍, ନବକୁଠିର ଟାଇପର ଅଛେ। ଏ ଛଅଟା କୁଠିରେ ଦେଖୁନ୍। ଇତାର ବି ଦାମ ଆସବା 26,000। 26,000 ଟଙ୍କା ଦେଖୁନ୍, ସବୁ ହାତୀ, ଘୋଡ଼ା, ସିଂହ, ହରିଣ, ସବୁ ଜନ୍ତୁ ଅଛନ୍। ବଢିଆ ପ୍ୟାଟର୍ନରେ ଅଛେ, ବଢିଆ କଲରରେ ଅଛେ। ଏଟା ମାନେ ବହୁତ ପସନ୍ଦ କଲା ଫୁଲ ଟିସୁ ମାନେ, ଯେନ୍ଟା ଟ୍ରେଣ୍ଡିଂ କଲେକ୍ସନ ଦେଖୁନ୍, ବିହାଘରିଆ ସ୍ପେଶାଲ। ଆପଣମାନେ ପାଇପାରବେ। ଏଟା ସବୁ ଫ୍ରେଶ କଲେକ୍ସନ, ଜଷ୍ଟ ଏଟା ଇହାନି ପହଞ୍ଚିଛେ, ଆଉ ଆପଣ ଦେଖୁଛନ୍ ବେଲେ ଚଲେନ, ଆପଣମାନେ ଯେତ୍କି ଜଲ୍ଦି ହେବା ଆଭେଲେବଲ୍ ଷ୍ଟକ୍ ମାନେ ପାଇପାରବେ ଏଟା। ଏଟା ଦେଖୁନ୍, ଡବଲ କଲରରେ ଅଛେ, ଦେଖୁନ୍, ମଝି ଗୁଟେ କଲର, ଉପରେ ତଲେ ଗୁଟେ କଲର, ଦେଖୁନ୍ କେତେ ବଢିଆ ଦିଶୁଛେ। ଏଟା ବି ଫୁଲ ଟିସୁ। 23,500। 23,500ରେ ଦେଖୁନ୍ କେତେ ବଢିଆ କଲେକ୍ସନ ଫୁଲ ଟିସୁ। ଆପଣ ଅନଲାଇନ ବି ମଗେଇ ପାରବେ। ଏଇଟା ଗୁଟେ ଦେଖମା ଫୁଲ ଟିସୁ। ଏଇଟା ବି ଦେଖୁନ୍ ଫୁଲ ଟିସୁ ଗୁଟେ ବଢିଆ ସପ୍ଟା ଡିଜାଇନଟେ ଅଛେ। କେତେ ହେଭି କାମ ହେଇଛେ ଦେଖୁନ୍। ଇତାର ଦାମ ଆସବା 28,000। 28,000 ଟଙ୍କାରେ ଦେଖୁନ୍ ଆପଣମାନେ ଘିନି ପାରବେ। ସ୍କ୍ରିନଶଟ କରବେ ଆଉ ଉପରେ ଦେଇଥିବା ନମ୍ବରରେ ପଠାବେ। ଆଉ ଯଦି ବି ଆପଣ ଯଦି ଯେନ୍ ଶାଢ଼ୀଟା ଘିନବାର ଲାଗି ଆସୁଛନ୍, ସେ ଶାଢ଼ୀର ସ୍କ୍ରିନଶଟ ଧରିକରି ଆଇବେ ଯେ ତାଙ୍କୁ ଦେବାର ଲାଗି ବି ସୁବିଧା ହେବା। ଦେଖୁନ୍ କେତେ ବଢିଆ ସପ୍ଟା ଡିଜାଇନ ଅଛେ ଦେଖୁନ୍। ଏଇଟା ଆସବା 29,500। 29,500। ଦେଖୁନ୍ କେତେ ବଢିଆ କ୍ୱାଲିଟିର ଦେଖୁନ୍, ହେଭି କ୍ୱାଲିଟିର ଶାଢ଼ୀ, ଫୁଲ ଟିସୁ। ଏଇଟା ଗୁଟେ ଦେଖୁନ୍। ଏଇଟା ଗୁଟେ ଦେଖମା କୋଣାର୍କ ଡିଜାଇନର ଶାଢ଼ୀ ଅଛେ। ଡିଜାଇନର ଶାଢ଼ୀ ଦେଖୁନ୍। ଏଟା କଲର ବି ବ୍ଲାଉଜରେ ବି ୱାର୍କ ଅଛେ। ବ୍ଲାଉଜ ପିସ୍ ୱାର୍କ ଦେଖୁନ୍, ଡିଜାଇନର କୋଣାର୍କ ଚକ ବାଲା ଶାଢ଼ୀ ଦେଖୁନ୍, ଫୁଲ ଟିସୁରେ। ଫୁଲ ଟିସୁ। ଇତାର ଦାମ ଆସବା 27,000। 27,000 ଟଙ୍କା ଦେଖୁନ୍। ହେଭି କଲେକ୍ସନ ଫୁଲ ଟିସୁ। ତାରପରେ ଏଇଟା ଗୁଟେ ମହୁଲ ବେଟା ଦେଖମା। ରାମା ଗ୍ରୀନ କଲରରେ। ରାମା ଗ୍ରୀନ କଲରରେ। ଆମେ ବହୁତ ତ ସେ କଲର ଦେଖସାଁ, ଏଇଟା ତ ବହୁତ ଭିଡିଓରେ ଆପଣମାନେ ଦେଖୁଥିବେ ଯେ ମହୁଲ ବେଟା ଟିସୁ କାଏଁ ରେଟରେ ମିଲୁଛେ। ଏଇଟା ଡିଜାଇନର ମହୁଲ ବେଟା। ଦେଖୁନ୍, ତାର ବ୍ଲାଉଜରେ ବି ୱାର୍କ ଅଛେ। ୱାର୍କ ଅଛେ, ରାମା ଗ୍ରୀନ କଲର ବି ହେ। ହଁ। ଦେଖୁନ୍, ମହୁଲ ବେଟାର କେନ୍ତା ତାର କନସେପ୍ଟ, ଇହାନି ମହୁଲ ବେଟା ସିଜନ ବି ଷ୍ଟାର୍ଟ ହେବା ଏଥର। ଇତାର ଦାମ ଆସବା 27,000 ଟଙ୍କା। 27,000 ଟଙ୍କା ଦେଖୁନ୍। ଡିଜାଇନର। ଡିଜାଇନର ମହୁଲ ବେଟା ଶାଢ଼ୀ। ତାରପରେ ଦେଖମା ହାଫ ଟିସୁ। ଫୁଲ ଟିସୁ ଆଉ ବି ବହୁତ ସାରା କଲେକ୍ସନ ଅଛେ, ବାକି ବହୁତ ସାରା କଲେକ୍ସନ ଅଛେ। ଭିଜିଟ କରବା ପଡବା, ସବୁ ଭିଡିଓରେ ଦେଖାଲେ ତ ବହୁତ ଭିଡିଓ ଲମ୍ବା ହେଇଯାସି ବୋଲେ ଆମେ ଲିମିଟେଡ କଲେକ୍ସନ ଦେଖାଲୁ। ଇଟା ଦେଖମା ହାଫ ଟିସୁ। ହାଫ ଟିସୁ ଦେଖୁନ୍, ଶଙ୍ଖ କେତେଟା ଅଛେ ଦେଖୁନ୍, କେତେ କିସମର ଶଙ୍ଖ ଦେଖୁନ୍। ଇତାର ଦାମ ଆସବା 18,500। 18,500 ଦେଖୁନ୍, ହାଫ ଟିସୁ, କଲର ବି ଦେଖୁନ୍ ବହୁତ ବଢିଆ ଲାଗୁଛେ ଶଙ୍ଖ ବାଲା। ଇଟା ଗୁଟେ ହାଫ ଟିସୁ ଦେଖମା ପେପର ବର୍ଡର ଉପରେ। ଗଙ୍ଗା ଯମୁନା ପ୍ୟାଟର୍ନରେ ବି ଅଛେ। ଇତାର ଦାମ ଆସବା 14,000। 14,000 ଟଙ୍କା। ଏଟା ଯଦି ଆପଣ ବୁକିଂ କରବାର ଲାଗି ଚାହୁଁଛନ୍, ଯେନ୍ଟା ପୁରା ନାଇଁ ଖୋଲା। ଏଟା ଦେଖମା ଡବଲ ବର୍ଡରର। ପୁରା ଫଟୋ ବି ଦିଆ ହେବା ଆପଣଙ୍କୁ। ଡବଲ ବର୍ଡରର ହାଫ ଟିସୁ ଦେଖମା ଏଟା। ଡବଲ ବର୍ଡରର ହାଫ ଟିସୁ। ଇତାର ଦାମ ଆସବା 20,500। 20,500ରେ ଦେଖୁନ୍। ତାରପରେ ଦେଖୁନ୍, ଏଟା ଟେରାକୋଟା ଡିଜାଇନରେ ଅଛେ। ଟେରାକୋଟା ଡିଜାଇନରେ ଏଇଟା ଗୁଟେ ଦେଖମା। ରାନୀ ହାଫ ଟିସୁ। ରାନୀ କଲର ଧଡ଼ି ଆଞ୍ଚଲ ଦେଖୁନ୍, ବହୁତ ରେୟାରେଷ୍ଟ ଆସେ। ୟେଲୋ କଲର ଦେଖୁନ୍, ଇ କମ୍ବିନେସନଟା ଖୋଜୁଥିବେ କାହିଁ ନା ପାନ୍। ସବକନୁ ଡିଫରେଣ୍ଟ ଲାଗବା ଏଟା। ଇତାର ଦାମ ଆସବା 18,500। 18,500 ଟଙ୍କାରେ ଦେଖୁନ୍। ତାରପରେ ସେହି ଟାଇପର ଆଉ ଗୁଟେ ଡିଜାଇନ ଦେଖମା। ଖାଲି ଡିଜାଇନ ଆଉ ଫରକରେ ବି, ମାନେ ଏଟା ବି ଫରକ ଅଛେ। ହଁ। ଦେଖୁନ୍। ବାକି ହେ ଟାଇପର ଦିଶୁଛେ। ହେ ଟାଇପର ଅଛେ। ଇତାର ଦାମ କମ ଆସବା। ଏଟା ବି ହାଫ ଟିସୁ ହେ। ଏଟା ଆସବା 17,000। 17,000 ଟଙ୍କା ଦେଖୁନ୍। 17,000 ଟଙ୍କା। ଏଇଟା ଗୁଟେ ହାଫ ଟିସୁ ଦେଖମା। କେତେ ବଢ଼ିଆ କଲର ଦେଖୁନ୍, କଲର। ଡିଜାଇନ ରେ। 16,500। 16,500 ଟଙ୍କା। ଦେଖୁନ୍ ଏଇଟା ବହୁତ ବଢ଼ିଆ ଦିଶୁଛେ। ଏଇଟା ଗୁଟେ ହାଫ ଟିସୁ ଦେଖମା। ଲାଇଟ କଲର ଅଛେ, ବହୁତ ସୁନ୍ଦର କଲେକ୍ସନ ଅଛେ। ୟୁନିକ୍ କଲର ଲାଗଲା। 17,000 ଟଙ୍କା। 17,000 ଟଙ୍କା। ଦେଖୁନ୍, ହାଫ ଟିସୁ କେତେ ସାରା କଲେକ୍ସନ ଦେଖୁନ୍, ଗୁଟେ ଜାଗାରୁ ଆପଣମାନେ ଘିନି ପାରବେ। ଆମେ ଭିଡିଓରେ ଖାଲି ଏତ୍କି ଦେଖଉଛୁ ବେଲେ ଭାବୁନ୍, ଆପଣ ଆଇବେ ବେଲେ କେତେ ସାରା ଷ୍ଟକ୍ ଦେଖି ପାରବେ। ଏଇଟା ଗୁଟେ ଦେଖମା ଡବଲ ବର୍ଡର ରେ। ହାଫ ଟିସୁ। ପୁରା ନୂଆ ନୂଆ କଲେକ୍ସନ। 19,000, ଡିଜାଇନର ଅଛେ। ଡିଜାଇନର। ଦେଖୁନ୍, ଏଇଟା ବ୍ଲାଉଜ ରେ ବି ୱାର୍କ ଅଛେ। ସବୁ ତ ଖୁଲିକି ନାଇଁ ଦେଖାବାର, କାଣା କି ଲିମିଟେଡ ଶାଢ଼ୀ ଦେଖେଇ ଆସି ବୋଲି। ଲିମିଟେଡ ଟାଇମ ରେ ବି ଆମେ ଭିଡିଓ ବନାସୁଁ। ଏଇଟା ଗୁଟେ ଦେଖମା ଚଉଡ଼ା ବର୍ଡର ରେ। ହାଫ ଟିସୁ। ଟେରାକୋଟା ଡିଜାଇନ ଅଛେ। 17,000 ଟଙ୍କା। 17,000 ଟଙ୍କା ପଡ଼ବା ଦେଖୁନ୍ ହାଫ ଟିସୁଟା। ତାରପରେ ଏଇଟା ଗୁଟେ ଧଡ଼ି ସପ୍ତାରେ ହାଫ ଟିସୁ ଦେଖମା। ଧଡ଼ିରେ ସପ୍ତା। ଇତାର ଦାମ ଆସବା 19,000। 19,000 ଟଙ୍କା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଏଇଟା ତ ଦେଖଲା ଫୁଲ ଟିସୁ, ହାଫ ଟିସୁ, ତାରପରେ ଦେଖମା ଆମେ ପିଓର ପାଟ। ପିଓର। ଏବେ ଦେଖମା ପିଓର ପାଟ। ହଁ, ପିଓର ପାଟର କଲେକ୍ସନ ଦେଖମା। ହଁ, ଡିଜାଇନର କଲେକ୍ସନ ରୁ ଦେଖମା। ଆପଣ ଖାଲି ୱେଟ୍ କରୁଛନ୍, ଆଜିକା ଆପଣମାନେ ଯେ ଯେନ୍ଟା ଡିମାଣ୍ଡ କରୁଛନ୍ ସବୁ ଭାଇରାଲ ଡିଜାଇନ ମାନେ। ଏଇଟା ଆସବା 17,500, ବହୁତ ସୁନ୍ଦର ଡିଜାଇନ ଅଛେ। ନୂଆ ଡିଜାଇନ ଅଛେ, ଦେଖୁନ୍। ନୂଆ ଡିଜାଇନଟେ ଅଛେ। ବଡିଟା ଦେଖୁନ୍, ଗ୍ରୀନ କଲର ଧଡ଼ି ଆଞ୍ଚଲ, 17,500। ଦେଖୁନ୍ କେତେ ବଢ଼ିଆ କ୍ୱାଲିଟିର ପିଓର ପାଟ ଏଟା। ପିଓର ପାଟ। ବହୁତ ବଢ଼ିଆ ଗୋଟେ ୟୁନିକ୍ କଲେକ୍ସନ ଦେଖୁନ୍, ଟ୍ରେଣ୍ଡିଂ କଲେକ୍ସନ ଏଟା ଦେଖୁନ୍। ଏଇଟା ଗୋଟେ ଦେଖମା ଧଡ଼ି ସପ୍ତାରେ ପିଓର ପାଟ। ଧଡ଼ିରେ ସପ୍ତା ଡିଜାଇନ ଅଛି ଦେଖୁନ୍। 16,500। 16,500 ଦେଖୁନ୍, ବହୁତ ବଢ଼ିଆ ଦିଶୁଛେ। ଏଇଟା ଗୋଟେ ଦେଖମା ଆଉ ଗୋଟେ ଡିଜାଇନର ପିଓର ପାଟ, 17,500। 17,500 ଦେଖୁନ୍, ଡବଲ ଧଡ଼ି ଅଛେ। ଡବଲ ଧଡ଼ି, ବହୁତ ସୁନ୍ଦର କଲେକ୍ସନ ଅଛେ। ଆର୍ ନ୍ୟୁ ନ୍ୟୁ କଲେକ୍ସନ ଦେଖୁନ୍, ସବୁ ୟୁନିକ୍ କଲେକ୍ସନ। ପୁରା ନୂଆ କଲେକ୍ସନ, ଲେଟେଷ୍ଟ। ଆପଣ ଦେଖିଥିବେ ତାଙ୍କର ଆଘର ଭିଡିଓରେ ଏଇ କଲେକ୍ସନ ମାନେ ନା ଦେଖାଇ, ପ୍ରତ୍ୟେକ ଭିଡିଓରେ ଯେନ୍ଟା ଦେଖାସନ୍ ପୁରା ଅଲ୍ ନ୍ୟୁ କଲେକ୍ସନ, ପୁରା ସବୁ ନୂଆ। ଏଇଟା ଗୋଟେ ଦେଖମା 15,500। 15,500 ଦେଖୁନ୍, କୋଣାର୍କ ଚକ। କୋଣାର୍କ ଚକ୍ର ଡିଜାଇନ ଅଛେ। ବହୁତ ବଢ଼ିଆ ଦିଶୁଛେ। 15,500 ଟଙ୍କାରେ ଏଇଟା ଆପଣମାନେ ଘିନି ପାରବେ। ଏଇଟା ଗୋଟେ ଦେଖମା ହଜାରେ ମାଛ ବୁଟି। ମାଛ। ପିଓର ପାଟରେ। ପିଓର ପାଟ ଦେଖୁନ୍, ୟୁନିକ୍ ଆସି ଏଇଟା, ତାମାନେ ସବୁବେଳେ ଦେଖବାର୍ କେ ବି ନାଇଁ ମିଲେ ଦେଖୁନ୍। ଏଇଟା ଆସବା 13,500। 13,500 ଦେଖୁନ୍। ତାରପରେ ଏଇଟା ଯେହେତୁ ବିହାଘରିଆ ସିଜନ ଚାଲିଛେ, ଗୋଟେ ଡିଜାଇନର ଶାଢ଼ୀ ଦେଖମା ଶୁଭ ବିବାହ ପ୍ୟାଟର୍ନରେ। ଶୁଭ ବିବାହ ଦେଖୁନ୍, ଶୁଭ ବିବାହ। ହଁ, ଇତାର ଦାମ ଆସବା 19,500। ଦେଖୁନ୍, କେନ୍ତା କଲେକ୍ସନ ଦେଖୁନ୍, ଖୋଜୁଥିବେ ଦେଖୁନ୍, ଶୁଭ ବିବାହ କଲେକ୍ସନ ଦେଖୁନ୍। ଏଇଟା ମାନେ ସବୁ ଭାଇରାଲ ଡିଜାଇନ ମାନେ ଦେଖୁନ୍, ଲେକିନ୍ ଆମେ ଭିଡିଓରେ ଗୁଟେ ଗୁଟେ ଭିଡିଓରେ ଆପଣଙ୍କୁ ପ୍ରାୟ ସବୁ ଭାଇରାଲ ଡିଜାଇନ ଦେଖେଇ ଦଉଛୁ ଦେଖୁନ୍। ଏଇଟା ଗୋଟେ ଦେଖମା ବମକେଇ ଡିଜାଇନ ରେ, ବହୁତ ସୁନ୍ଦର କଲେକ୍ସନ ଅଛେ, ହାଫ ଟିସୁ ଅଛେ। ହାଫ ଟିସୁ ଦେଖୁନ୍। ହଁ। ଗୋଟେ ୟୁନିକ୍ ଲାଗୁଛେ। 13,500। 13,500 ଦେଖୁନ୍, ବମକେଇ ଡିଜାଇନ ର ହାଫ ଟିସୁ। Half tissue. ଏଇଟା ଗୋଟେ ଦେଖମା ନର୍ତ୍ତକୀ ମୁହଁ ଶାଢ଼ୀ। 16,000 ଟଙ୍କା। ଓଡ଼ିଶୀ ନର୍ତ୍ତକୀ ମାନେ ଯେନ୍ ନା ଥିସନ୍ ଦେଖୁ, ତାଙ୍କର ଗେଟଅପ୍ ରେ ଥିସନ୍। 16,000। ପୁରା ହାଇ ଫେସ୍ ରେ ଗୋଟେ ବୁନକର ତାରିବା ଯେନ୍ କାମ ମାନେ କରିଛନ୍। ଯେତ୍କି କାମ ଅଛେ, ହଁ। ଏଇଟା ଗୋଟେ ଦେଖମା ପିଓର ପାଟ, 11,000 ରେ ଏଇଟା। 11,000 ରେ ଦେଖୁନ୍ ପିଓର ପାଟ। ପିଓର ପାଟ। ଏଇଟା ଗୋଟେ ଦେଖମା 15,800। 15,800 ଟଙ୍କାରେ ଦେଖୁନ୍। ଯେନ୍ ଯେନ୍ ଶାଢ଼ୀ ଆପଣଙ୍କୁ ପୁରା ନା ଖୁଲାଇ, ସେଟା ଆପଣ ପୁରା ଫଟୋ ମାଗବେ ବେଲେ ଆପଣଙ୍କୁ ଦିଆ ହେବା। ଯଦି ଆପଣ ଏଇଟା ଗୋଟେ ଦେଖମା ରାମା ଗ୍ରୀନ ରେ, ଏଇ ପିସ୍ତା ଗ୍ରୀନ ରେ, 16,500। 16,500 ଟଙ୍କାରେ ଦେଖୁନ୍, କେତେ ବଢ଼ିଆ ଦିଶୁଛେ। ଏଇଟା ପେପର ବର୍ଡର ରେ ପିଓର ପାଟ ଦେଖମା। ମାତ୍ର 11,000 ଟଙ୍କା ଦେଖୁନ୍। 11,000 ଟଙ୍କା ଦେଖୁନ୍, ପେପର ବର୍ଡର। 11,000 ଟଙ୍କା। ଜବରଦସ୍ତ ଅଛେ। ଏଇଟା ଦେଖମା। ଧଡ଼ି ସପ୍ତା। ଧଡ଼ି ସପ୍ତା ଡିଜାଇନ। 13,000 ଟଙ୍କା। ଡିଜାଇନର ଶାଢ଼ୀ ଅଛେ। ଡିଜାଇନର ଶାଢ଼ୀ। ତାରପରେ ପେପର ବର୍ଡର ରେ ଆଉ ଗୁଟେ ଦେଖମା। ଏଇଟା ଆସବା 14,000 ଟଙ୍କା। 14,000 ଟଙ୍କା ଆସବା। ଦେଖୁନ୍, ଟେରାକୋଟା ଡିଜାଇନ ରେ ଅଛେ। ତ ଏବେ ଦେଖମା ପିଓର ପାଟରେ ଆଉ କିଛି ଡିଜାଇନର କଲେକ୍ସନ, ଯେନ୍ଟା କି ସପ୍ତାପର ଉପରେ ଡିଜାଇନ। ସପ୍ତା ଉପରେ ଯେନ୍ଟା ପଶାପାଲି ଡିଜାଇନ ଯେନ୍ଟା ଡିମାଣ୍ଡ କରସନ୍। ତ ପଶାପାଲି ଡିଜାଇନ ରେ ଏଇଟା ଗୁଟେ ପହଲା ଷ୍ଟାର୍ଟ କରୁଁ। ଇତାର ଦାମ ଆସବା 13,500। ଦେଖୁନ୍, କେତେ ବଢ଼ିଆ, ଦେଖୁନ୍, କେତେ ହେଭି ଡିଜାଇନ ଦେଖୁନ୍, 13,500। 13,500। ପିଓର ପାଟ ଏଇଟା। ସେଲିବ୍ରିଟି ମାନଙ୍କର ଚଏସ୍, ଏଇଟା ପହଲା ପସନ୍ଦ। ସେ ହିସାବରେ ଏଇଟା ଆର୍ ଗୁଟେ ବଢ଼ିଆ ଡିଜାଇନଟେ ଦେଖମା। 14,000 ଟଙ୍କା। 14,000 ଟଙ୍କା ଦେଖୁନ୍ ଏଇଟା। 14,000। ବହୁତ ବଢ଼ିଆ ଦିଶୁଛେ। ଏଇଟା ଗୁଟେ ଦେଖମା ପାଞ୍ଚ କୁଠି ଡିଜାଇନ। ଇତାର ବି ଦାମ ଆସବା 14,000 ଦେଖୁନ୍। ପାଞ୍ଚ କୁଠିଟା ବହୁତ ପପୁଲାର ଡିଜାଇନଟେ। 14,000। 14,000 ଟଙ୍କା ଦେଖୁନ୍, ପାଞ୍ଚ କୁଠି ସପ୍ତା। ଏଇଟା ଗୁଟେ ଦେଖୁନ୍, ଛୋଟ ଛୋଟ ସପ୍ତା। ଏଇଟା ଗୁଟେ ଦେଖମା, 14,500। ଏଇଟା ତାରା ସପ୍ତା କହେସନ୍, ଷ୍ଟାର ସପ୍ତା। ଷ୍ଟାର ସପ୍ତା ଏଇଟା ଦେଖୁନ୍। 14,500। 14,500। ଦେଖୁନ୍ କେତେ ହେଭି ଲାଗୁଛେ। ଦେଖୁନ୍, ପିନ୍ଧିଥିବେ ବେଲେ ଗୁଟେ ଭିଡ଼ ଭିତରେ ବି ଗୁଟେ ବାରି ହେଇଯିବେ, ହେନ୍ତା କ୍ୱାଲିଟିର। ଦେଖୁନ୍, କଲର ବି ବହୁତ ବଢ଼ିଆ ଜବରଦସ୍ତ। ଏ ଦେଖୁନ୍, ଗ୍ରୀନ କଲରର। ଇଟା ଗୁଟେ ଦେଖମା। ସପ୍ଟା ଡିଜାଇନଟେ। ନବ କୁଠିର ଏଟା ଦେଖୁନ୍, ନଅଟା କୁଠିର ଅଛି ଏଟା। ନଅଟା କୁଠି। ଇଟା ଆସବା 15,000। 15,000 ଟଙ୍କା। ଦେଖୁନ୍, ପୁରା ଏକ ସେ ଏକ କଲେକ୍ସନ। ଦେଖୁନ୍, ସପ୍ଟା ବାଲା ଡିଜାଇନ ଦେଖୁନ୍, କେତେ ସାରା ଦେଖାଲେନ, କେତେ ସାରା ଭେରାଇଟି ଦେଖୁନ୍। ଇଟା ଉତ୍କଳ ଲକ୍ଷ୍ମୀ ଦେଖମା। ପିଓର ପାଟରେ। ହଁ, ଇଟା ଅପଗ୍ରେଡେଡ ମଡେଲ ହେ ଉତ୍କଳ ଲକ୍ଷ୍ମୀର, 16,500। 16,500। ଦେଖୁନ୍, ଛୋଟ ଛୋଟ ଘର ଅଛେ। ଦେଖୁନ୍, ଉତ୍କଳ ଲକ୍ଷ୍ମୀର ଗୁଟେ ଅପଗ୍ରେଡେଡ, ଇହା 2025ର ଅପଗ୍ରେଡେଡ ଉତ୍କଳ ଲକ୍ଷ୍ମୀ। ଇଟା ଗୁଟେ ଦେଖମା। ବଡ଼ କୁଠା ଡିଜାଇନ କହେସନ୍ ଇଟା। ଗୁଟେ କୁଠି ଖାଲି ପାଇବେ। ହଁ, ଗୁଟେ କୁଠି ଥିସି। ଏଇଟା ଦେଖୁନ୍, ଚେସପଟି ଡିଜାଇନର ସପ୍ଟା। ଇତାର ଦାମ ଆସବା 16,000। 16,000 ଟଙ୍କାରେ ଦେଖୁନ୍। ଇଟା ତାରା ସପ୍ଟାରେ ଆଉ ଗୁଟେ ଡିଜାଇନ ଦେଖମା। ଇତାର ବି ଦାମ ଆସବା 14,500। 14,500। ୟେଲୋ କଲର ତ ଆଉ ବଢ଼ିଆ ଦିଶୁଛେ। ବହୁତ ସୁନ୍ଦର ଲାଗୁଛେ। ଇଟା ଗୁଟେ ଦେଖମା, ବହୁତ ବଢ଼ିଆ ଭୁଆସିନିଆ ଶାଢ଼ୀଟେ। 16,000 ଟଙ୍କା। 16,000 ଟଙ୍କାରେ ଦେଖୁନ୍, ଇଟା କେତେ ଦୁଲହନ କଲେକ୍ସନ। ପୁରା ବଢ଼ିଆ କଲେକ୍ସନଟେ ଅଛେ। ଆପଣମାନେ ଦେଖୁଛନ୍ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ର ଏକ୍ସକ୍ଲୁସିଭ ଇଟା ଗୁଟେ ଦେଖମା, ବହୁତ ବଢ଼ିଆ, ଇଟା ବି ଭୁଆସିନିଆ କଲେକ୍ସନ ହେଇପାରବା। ଇଟା 18,000 ଟଙ୍କା ଦେଖୁନ୍। ଶ୍ରୀମନ୍ଦିର ଆଞ୍ଚଲ ବି ଅଛେ ଏଥିରେ। କେତେ ବଢ଼ିଆ ଦେଖୁନ୍, ଆଞ୍ଚଲଟା ଦେଖୁନ୍, ଶ୍ରୀମନ୍ଦିର ଆଞ୍ଚଲ। ଇଟା ଗୁଟେ ଦେଖମା ପିଓର ପାଟ, ମାତ୍ର 15,000 ଦେଖୁନ୍। କେତେ ବଢ଼ିଆ ଡିଜାଇନ ଦେଖୁନ୍, କେନ୍ତା ମଝିନୁ କଲର ମାନେ ଭରା ହେଇଛେ ଦେଖୁନ୍, ଷ୍ଟାର ସପ୍ଟାରେ ଦେଖୁନ୍ କେତେ ବଢ଼ିଆ ଦିଶୁଛେ। ଇହାଦେ ଦେଖମା କିଛିଟା ମାନେ ଅପର ମଡେଲରେ ଶାଢ଼ୀ ମାନେ ଦେଖମା। ଇଟା ଆସବା 19,000 ଦେଖୁନ୍। 19,000 ଇଟା। ଅପଗ୍ରେଡେଡ ଦେଖୁନ୍, କେତେ ବଢ଼ିଆ ସପ୍ଟା ମାନେ ଦେଖୁନ୍, କେତେ ବଢ଼ିଆ ପୁରା ହେଭି ଡିଜାଇନ କଲେକ୍ସନ ଦେଖୁନ୍, ଖୋଜୁଥିବେ କଲେକ୍ସନ ମାନେ ଦେଖୁନ୍, ନା ପାନ୍ ତାଙ୍କର ଏକ ସେ ଏକ କଲେକ୍ସନ। ବିଜୟ ଲକ୍ଷ୍ମୀ। ବିଜୟ ଲକ୍ଷ୍ମୀ ଦେଖୁନ୍। ହଁ, 20,000 ଟଙ୍କା। 20,000 ଟଙ୍କା ଦେଖୁନ୍, ବିଜୟ ଲକ୍ଷ୍ମୀ ପିଓର ପାଟରେ। ଏଇଟା ଦେଖୁନ୍, ଭାଇରାଲ ଡିଜାଇନ ଦୁଇଟା ଅଛେ, ଷ୍ଟାର ମାଛ ସପ୍ଟା ଦୁଇଟା। ଷ୍ଟାର ମାଛ ସପ୍ଟା, 20,500। 20,500। ବହୁତ ବଢ଼ିଆ ଶାଢ଼ୀ ଏଇଟା। ଏକ ନମ୍ବର ଲାଗୁଛେ ଦେଖୁନ୍, ପିଓର ପାଟରେ 20,500। ତାର ଧଡ଼ି ବି ଦେଖୁନ୍, ସବକନ ୟୁନିକ୍ ଅଛେ। ଏଇଟା ଗୁଟେ ବଢ଼ିଆ ଡିଜାଇନଟେ ଦେଖମା, ଫ୍ୟାନ୍ସି ପାଟ କହେସନ୍। ଫ୍ୟାନ୍ସି ପାଟ, ଇହାନି ବହୁତ ଚଲୁଛେ। ବହୁତ ଭାଇରାଲ ଏଇଟା, ଇହାଦେ। 16,500। ଏତାର ବହୁତଟେ କଲର ଅଛେ ଆମର ପାଖେ। ଇହାନି ଦେଖୁନ୍, ଅରେଞ୍ଜ କଲର ଫାର୍ଷ୍ଟ। ଏଇଟା ଅରେଞ୍ଜ କଲର ଦେଖା ହେଇଛେ। ନାହେଲେ ତାର ରେଡ୍ ଆସବା, ରାନୀ ଆସବା, ବ୍ଲୁ ଆସବା, ପିସ୍ତା ଗ୍ରୀନ ଆସବା, ରାମା ଗ୍ରୀନ ଆସବା, ସବୁ କଲର ଆମର ପାଖେ ଆଭେଲେବଲ। ଆଭେଲେବଲ ଅଛେ। ଦେଖୁନ୍, ଆପଣମାନେ ତାରପରେ କଲର ଅପସନ ବି ଖୋଜବେ ବେଲେ ପାଇଯିବେ ତାର। ଇହାଦେ ଦେଖମା, ଏଇଟା ଆଜିର ଭାଇରାଲ ଡିଜାଇନ, ଯେନ୍ତା ଷ୍ଟାର ସପ୍ଟା ଇହାଦେ ଚାଲିଛେ। ଛୋଟ ଛୋଟ ଷ୍ଟାର ସପ୍ଟା। ଛୋଟ ଛୋଟ ଷ୍ଟାର ସପ୍ଟା, 20,000 ଟଙ୍କା ମାତ୍ର। ମାତ୍ର 20,000ରେ ଦେଖୁନ୍, କେନ୍ ଲେଭେଲର ଶାଢ଼ୀ ଦେଖୁନ୍, ଭାଇରାଲ ଡିଜାଇନ, ଷ୍ଟାର ସପ୍ଟା, ପିଓର ପାଟ ଉପରେ। ପିଓର ପାଟ। ଆପଣମାନେ ଘିନବା ଲାଗି ପାଇବେ ଏକ୍ସକ୍ଲୁସିଭ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ଅନଲାଇନ ବି ମଗେଇ ପାରବେ ଆପଣମାନେ, ତାଙ୍କ ଦୁକାନକେ ଆସିକି ବି ନେଇ ପାରବେ। ତାରପରେ ଦେଖୁନ୍। 19,500। 19,500। ଏଇଟା ବି ଏନ୍ତା ଡିଜାଇନଟା ଆଗରୁ ଦେଖିଥିଲା, ତାର କଲର ଅପସନଟା। ଏଇଟା ଦେଖୁନ୍, ବିଚିତ୍ରାପୁରୀ। ଏଇଟା ବିଚିତ୍ରାପୁରୀ ମଲ୍ଟି କଲରରେ ଦେଖୁନ୍। ମଲ୍ଟି କଲର ଦେଖୁନ୍, ୟେଲୋ, ଗ୍ରୀନ। 13,700 ଟଙ୍କା। 13,700। ଦେଖୁନ୍, ବିଚିତ୍ରାପୁରୀ ପିଓର ପାଟ। ଏତାର ଗୁଟେ ଅଲଗ ହି ପହଚାନ ହେ ପାଟ ଉପରେ। ଆପଣମାନେ ପିନ୍ଧିଥିବେ ବେଲେ ଗୁଟେ ଯେନ୍‌କେ ଯିବେ। ଏଇଟା ବି ଗୁଟେ ବହୁତ ବଢ଼ିଆ ଭାଇରାଲ ଡିଜାଇନ ହେ। ବହୁତ ଚଲସି, ବହୁତ ମାଗସନ୍ ଏଇଟା। ଏଇଟା ଦେଖମା, 16,000 ଟଙ୍କା। 16,000 ଟଙ୍କା ଦେଖୁନ୍, ପିଓର। ଏତାର ବହୁତ କଲର ଅଛି, ଆମର ପାଖେ ଅଛି। ଛଅଟା ସାତଟା କଲର ଆସି। ଏଇଟା ଆମର ପାଖେ ସବୁ କଲର ଅଛି। ସବୁ କଲର ଅପସନ ଆଭେଲେବଲ ଅଛି। ଆପଣମାନେ ପଚରୁନ୍, ମେସେଜ କରୁନ୍ କି ନା ଦୁକାନକେ ଆସୁନ୍, ତାଙ୍କର ନେବେ। ଏଇଟା ଥିଲା ପାଟ କଲେକ୍ସନ। ତାରପରେ ଦେଖମା ଆଉ ବି କେନ୍ କେନ୍ କଲେକ୍ସନ। ତାରପରେ ଦେଖମା। ଇହାଦେ ଦେଖମା ଆମେ ପଞ୍ଚମପଲ୍ଲୀ ଦେଖମା। ପଞ୍ଚମପଲ୍ଲୀ। ପଞ୍ଚମପଲ୍ଲୀରେ ପିଓର ପାଟ ଦେଖୁନ୍। ଆଉ ଗଲା ଥର ଆମେ ଦେଖେଇଥିଲା, ପ୍ରାଇସ୍ ନାଇଁ କହିତେ ବହୁତ ଲୋକ କମେଣ୍ଟରେ ପଚରିଥିଲେ, ଦେଖୁନ୍। ଇଥର ଦେଖାମା ଏଇଟା। ପ୍ରାଇସ୍ ସହିତ ଆପଣଙ୍କୁ ବତା ହେବା। ଏଇଟା ଆସବା 13,500। 13,500 ଦେଖୁନ୍, ପଞ୍ଚମପଲ୍ଲୀ ପାଟ। ଏଇଟା ଦେଖମା 13,100 ଦେଖୁନ୍। 13,100 ଦେଖୁନ୍। 13,100। ପଞ୍ଚମପଲ୍ଲୀଟା ପାଟ। ଏଇଟା ଗୁଟେ ଦେଖମା। ବଢ଼ିଆ ଲାଇଟ୍ କଲରରେ ଅଛେ। 13,300। 13,300 ଦେଖୁନ୍, ପଞ୍ଚମପଲ୍ଲୀ ପିଓର ପାଟ। ଏଇଟା ଗୁଟେ ଦେଖମା। 9,000 ଟଙ୍କା ଦେଖୁନ୍। 9,000 ଟଙ୍କା ଦେଖୁନ୍। ଏଇଟା ହାଫ୍ ଟିସୁରେ ଅଛେ ନା ଏଇଟା? ହଁ, ଟିସୁ ବର୍ଡର ଅଛେ। ଟିସୁ ବର୍ଡର ଏଇଟା ପଞ୍ଚମପଲ୍ଲୀ। ଏଇଟା ଗୁଟେ ଦେଖମା। ଏଇଟା 11,500। 11,500 ଦେଖୁନ୍, ପଞ୍ଚମପଲ୍ଲୀ। ଏଇଟା ଗୁଟେ ଦେଖମା 11,000। ଏଇଟା ବି ଦେଖୁନ୍ 11,000ରେ। ଦେଖୁନ୍ କେତେ ବଢ଼ିଆ ବଢ଼ିଆ ଦେଖୁନ୍ ପଞ୍ଚମପଲ୍ଲୀଟା ପାଟ ଶାଢ଼ୀ। ଇଟା ଗୁଟେ ଦେଖମା, 11,500 ଟଙ୍କା ଦେଖୁନ୍। ଏଇଟା ବି ଦେଖୁନ୍, 11,500 ଟଙ୍କା। ଆପଣ ରେଟ୍ ସହିତ ଆପଣ ସାଉଣ୍ଡ ଦେଇକରି ଶୁନବେ ବେଲେ ଆପଣ ପ୍ରପର ପ୍ରାଇସ୍ ଦୁଇଟା ଭେରିଫାଇ କରିବେ। ଇଟା ଦେଖମା, ଇଟା 10,500 ଟଙ୍କା। 10,500 ଟଙ୍କା। ଏଇଟା ବି ଦେଖୁନ୍, କେତେ ବଢ଼ିଆ ବଢ଼ିଆ କଲେକ୍ସନ ଦେଖୁନ୍, ରେଟ୍ ମାନେ ଦେଖୁନ୍। ଇଟା 10,800 ଟଙ୍କା। 10,800 ଟଙ୍କା। ଦେଖୁନ୍, ଏଇଟା ହଂସ ଡିଜାଇନରେ ଅଛେ, ପୋଚମପଲ୍ଲୀ। ଇଟା ଗୁଟେ ହାଫ ଟିସୁ ଦେଖମା। 9,200 ଟଙ୍କା। ମାତ୍ର 9,200ରେ ଦେଖୁନ୍, ହାଫ ଟିସୁ ପୋଚମପଲ୍ଲୀର କେତେ ବଢ଼ିଆ ଲାଗୁଛେ, କେତେ ଗର୍ଜିୟସ୍ ଲାଗୁଛେ ଦେଖୁନ୍। ଇଟା ଦେଖମା। 12,600 ଟଙ୍କା ଦେଖୁନ୍। 12,600 ଟଙ୍କାରେ ଦେଖୁନ୍। ଇଟା ଦେଖମା, 11,500 ଦେଖୁନ୍। 11,500 ଦେଖୁନ୍, କେତେ ବଢ଼ିଆ କଲେକ୍ସନ। ଇଟା ଦେଖମା, 12,200 ଟଙ୍କା ଦେଖୁନ୍। 12,200 ଟଙ୍କା ଦେଖୁନ୍, ଏକ ସେ ଏକ କଲେକ୍ସନ। ଯେନ୍ଟା ବି ଯାହାକେ ଭଲ୍ ଲାଗୁଛେ, ସ୍କ୍ରିନଶଟଟା ଦେଲେ ଆମେ ତାର ଫୁଲ ଫଟୋ ଦେଇ ଫୁଲ ଫଟୋ ଆପଣଙ୍କୁ ଦିଆ ହେବା। ପ୍ରାଇସିଂ ତ ଜାନୁଛନ୍ ହେଟା। ଆଉ ଆପଣମାନେ ଯେତ୍କି ଜଲଦି ଇଟା ଦେଖମା, 9,000 ଟଙ୍କା ଦେଖୁନ୍। 9,000 ଟଙ୍କା। ଇଟା ଦେଖମା, 11,700। 11,700। ଦେଖୁନ୍, କଲର ବି ଦେଖୁନ୍, ବହୁତ ବଢ଼ିଆ ଅଛେ, ଲାଲ ଧଡ଼ି ଆଞ୍ଚଲ। ଇଟା ଦେଖମା, ହାଫ ଟିସୁ ଉପରେ 12,800। 12,800 ଟଙ୍କା ଦେଖୁନ୍, ହାଫ ଟିସୁ ଉପରେ, କଲର ବି ଦେଖୁନ୍, ବହୁତ ବଢ଼ିଆ ଅଛେ। ଇଟା ଦେଖମା, 12,700। 12,700 ଟଙ୍କା ଦେଖୁନ୍। ସେ ଟ୍ରେଣ୍ଡିଂ ଚାଲି ଯେନ୍ ହେନ୍ତା ଧଡ଼ି ଅଛେ ତି। ଇଟା ଦେଖମା, 12,200 ଟଙ୍କା ଦେଖୁନ୍। ବହୁତ ସୁନ୍ଦର କଲେକ୍ସନ ଅଛେ। ଏଟା ହେଲା ପୋଚମପଲ୍ଲୀ କଲେକ୍ସନ। ତାରପରେ ଦେଖମା ଆମେ ମିକ୍ସ ପାଟ। ତାରପରେ ଦେଖମା। ଇହାଦେ ଦେଖମା ମିକ୍ସ ପାଟ। ମିକ୍ସ ପାଟ। ମିକ୍ସ ପାଟରେ ବହୁତ ବଢ଼ିଆ ବଢ଼ିଆ କଲର ଅଛେ, ପୁରା ଭେରାଇଟି ପାଟ ବାଗିର ଲାଗବା। ଇଟା ଦେଖମା, 8,500 ଟଙ୍କା ଦେଖୁନ୍। ମିକ୍ସ ପାଟ ଦେଖୁନ୍, 8,500, ଲେକିନ୍ 8,500। ସାଇନିଂ ପିଓର ପାଟ ବାଗିର ଅଛେ। ପିଓର ପାଟ ଲେଖେ ଚମକୁଛି ଦେଖୁନ୍। ମିକ୍ସ ପାଟ ଏଟା। 8,500 ଦେଖୁନ୍। ବହୁତ ବଢ଼ିଆ ଅଛେ। ଇ ଟାଇପର ବହୁତ କଲର ଆସବା ଦେଖୁନ୍। ଡିଜାଇନ ଆସବା। ଇଟା ବି ଦେଖମା, 8,500 ଦେଖୁନ୍, ପୁରା ପିଓର ପାଟ ବାଗିର ସାଇନିଂ ଅଛେ। ପିଓର ପାଟ ଲେଖେ ସାଇନିଂ ଅଛେ ଦେଖୁନ୍, 8,500ରେ। ବହୁତ ବଢ଼ିଆ ଲାଗୁଛେ ଦେଖୁନ୍, ବହୁତ ପୁରା ମଲ୍ଟି କଲର ସାଇନିଂ ଆଉଛେ। ରେଟ୍ ବି ଦେଖୁନ୍, ପୁରା ପିଓର ପାଟ ଲେଖେ ଅଛେ, ଆର୍ ପ୍ରାଇସିଂ ମିକ୍ସ ପାଟ। ଇଟା ବି ଗୁଟେ ଦେଖମା, ମିକ୍ସ ପାଟ। ସୋ ୟୁନିକ୍ ଡିଜାଇନ ଦେଖୁନ୍, ଇଟା ବି ଦେଖୁନ୍, ସାଇଡେଡ ଟାଇପର ଅଛେ, ଇଟା ଦେଖୁନ୍ ଡବଲ କଲରର। କେତେ ହେଭି ଡିଜାଇନ ଅଛେ ଦେଖୁନ୍। ଇଟା ବି 8,500। ରେଟ୍ ଦେଖୁନ୍, ମାତ୍ର 8,500। ଦେଖୁନ୍ କେତେ ବଢ଼ିଆ। ଇଟା ଗୁଟେ ଦେଖମା ବେବି ପିଙ୍କ କଲରରେ। 8,500 ଦେଖୁନ୍। 8,500 ଟଙ୍କା ଦେଖୁନ୍। ବେବି ପିଙ୍କ କଲରରେ ଅଛେ। ଆପଣମାନେ ଦେଖୁଛନ୍ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ର ଏକ୍ସକ୍ଲୁସିଭ୍ ପାଟ ଶାଢ଼ୀ। ଆଉ ଆଜିକା ସବୁ ଭେରାଇଟି ଦେଖା ହେବା, ଆପଣ ଖାଲି ୱେଟ୍ କରୁଥାଉନ୍। ତାଙ୍କର୍ ତ ଜାନୁନ୍। ଇଟା ଗୁଟେ ଦେଖମା, 9,700 ଟଙ୍କା। 9,700 ଟଙ୍କା ଦେଖୁନ୍। ସବୁ କଲେକ୍ସନ ଆପଣଙ୍କୁ ଖାଲି ଟିକେ ଟିକେ ଦେଖା ହଉଛେ ଯେ ବି ଭିଡ଼ିଓ ଦେଖୁନ୍ କେତେ ଲମ୍ବା ହଉଛେ। ହେଥିର୍ ବୋଲି ଆପଣଙ୍କୁ କୁହାହେସି ବାର ବାର, ତାଙ୍କର ଦୁକାନକେ ଭିଜିଟ୍ କରିବେ ବୋଲେ ଆପଣ ସବୁ କଲେକ୍ସନ ଦେଖି ପାରବେ। ଏଟା ଦେଖୁନ୍, ଧଡ଼ିରେ ସପ୍ଟା ଡିଜାଇନ, ମିକ୍ସ ପାଟ। କେତେ ଏଇଟା ଗୋଟେ ଦେଖମା, 8,500। ଟେରାକୋଟାର ଚକ ଡିଜାଇନ ଅଛେ, 8,500 ଟଙ୍କା। ଗର୍ଜିୟସ୍ ଲାଗୁଛେ। ଇ ଟାଇପର ବହୁତ କଲେକ୍ସନ ଆସବା। ଏଇଟା ଦେଖୁନ୍, ଏଇଟା 8,000 ପଡ଼ବା। 8,000 ଟଙ୍କା ପଡ଼ବା। ଦେଖୁନ୍, ଟେରାକୋଟା, ଏଟା ଜିନା ପାଟ ମଡେଲର ଅଛେ। ଏଇଟା ଦେଖମା, ଏଇଟା ବି 8,500 ପଡ଼ବା ଦେଖୁନ୍। 8,500 ପଡ଼ବା। ଦେଖୁନ୍, ବ୍ଲୁ କଲରରେ ଅଛେ। ବହୁତ ଟାଇପର କଲେକ୍ସନ ଆସବା। ଦେଖୁନ୍। ସବୁ ଏଇଟା ଗୋଟେ ଦେଖମା, ତାଜମହଲ ଡିଜାଇନ ଦେଖୁନ୍। ଏଇଟା ବି ମାତ୍ର 8,500। ଏଇଟା ଦେଖୁନ୍, 8,500 ଟଙ୍କା ପଡ଼ବା ତାଜମହଲ ଡିଜାଇନର। ତାଜମହଲ ଡିଜାଇନ। ଜବରଦସ୍ତ ଅଛେ ଦେଖୁନ୍। ଏଇଟା ଗୋଟେ ମିକ୍ସ ପାଟ ଅଛେ ଦେଖୁନ୍, ବଢ଼ିଆ ବଢ଼ିଆ କଲେକ୍ସନ ଆସବା। ଏଇଟା ଦେଖମା କୋଣାର୍କ ଡିଜାଇନ, ବମକେଇ ଡିଜାଇନ ଉପରେ, ବମକେଇ ପାଟ ଉପରେ। କୋଣାର୍କ ଡିଜାଇନ ଦେଖୁନ୍, କୋଣାର୍କ ଚକ ଦେଖୁନ୍, ବମକେଇ ଡିଜାଇନ ଉପରେ କେନ୍ତା କାମ କରାହେଇଛେ, ବହୁତ ବଢ଼ିଆ ଦିଶୁଛେ। ଏଇଟା ଆସବା 7,200 ଟଙ୍କା। ମାତ୍ର ଦେଖୁନ୍ 7,200। ଦେଖୁନ୍, ମିକ୍ସ ପାଟ, ଲେକିନ୍ ଦେଖୁନ୍ ପିଓର ପାଟ ବାଗି ଦିଶୁଛେ। ପିଓର ପାଟ ବାଗି ଲାଗୁଛେ। ଏଇଟା ଗୁଲାପ ଫୁଲ ଡିଜାଇନ। ଗୁଲାପ ଫୁଲ ଡିଜାଇନ ଦେଖୁନ୍, ବହୁତ ଭାଇରାଲ ଡିଜାଇନ ଏଇଟା ବି। ଭାଇରାଲ ଡିଜାଇନ। ମିକ୍ସ ପାଟ ଦେଖୁନ୍, ଲେକିନ୍ ସାଇନିଂ ଦେଖିଲେ ଆପଣ ଜାନି ନା ପାରନ୍ ମିକ୍ସ କି ପିଓର। ଏଇଟା 7,500। ରେଟ୍ ବି ଦେଖୁନ୍, ମାତ୍ର 7,500ରେ ଦେଖୁନ୍ ଗୁଲାପ ଫୁଲ ଡିଜାଇନର ମିକ୍ସ ପାଟ। ଏଇଟା ପୁତଲି ଡିଜାଇନଟା ଦେଖମା। ପୁତଲି ଡିଜାଇନଟେ ଦେଖୁନ୍। ଏଟା ବି ଆସବା 7200। ଏଟା ଦେଖୁନ୍, 7200 ଟଙ୍କା। ଏଟା ହେଲା କଲେକ୍ସନ, ମିକ୍ସ ପାଟ କଲେକ୍ସନ। ତାରପରେ ଦେଖମା ଆମେ ଡ୍ରେସ୍ ସେଟ୍, ପାଟ, ଆଉ ବି ବହୁତ ସାରା କଲେକ୍ସନ। ତାରପରେ ଦେଖମା। ଇହା ଦେଖମା ବାପ୍ତା କଲେକ୍ସନ। ଦେଖୁନ୍, ଡିଜାଇନର କଲେକ୍ସନରୁ ଏଟା ଷ୍ଟାର୍ଟ କର୍ମା, ମା ଶାଢ଼ୀ ଯେନ୍ଟା। ଭାଇରାଲ ଡିଜାଇନ ଏଟା ବି। ଭାଇରାଲ ଡିଜାଇନ, ମା ଶାଢ଼ୀ ଦେଖୁନ୍। କେତେ ବଢ଼ିଆ ଦେଖୁନ୍, ମା ପୁଅର ତାର ମାନେ କେନ୍ତା ବଣ୍ଡିଙ୍ଗଟା ଅଛେ ଦେଖୁନ୍, କେତେ ବଢ଼ିଆ। ଇତାର ଦାମ ଆସବା 8000 ଟଙ୍କା। ତିନିଟା ଭାଷାରେ ମା ଲେଖା ହେଇଛେ ଦେଖୁନ୍, 8000 ଟଙ୍କା। ଦେଖୁନ୍, ମା ଶାଢ଼ୀ ଭାଇରାଲ ଡିଜାଇନ। ଛୋଟ ବର୍ଡର ଉପରେ। ଏଟା ବାପ୍ତାରେ ଅଛେ। ଆପଣମାନେ ଯଦି ନେବାର୍ ଲାଗି ଚାହୁଁଛନ୍, ବୁକିଂ କରୁନ୍ ଜଲଦି, ଇ କଲେକ୍ସନ ନାଇଁ ତ ନାଇଁ ପାନ୍। ତାରପରେ ଦେଖମା। ଏଟା ଦେଖମା ବାପ୍ତାରେ ଦେଖୁନ୍। 7200 ଟଙ୍କା। ମାତ୍ର 7200। ଦେଖୁନ୍, ଛଅ ଧଡ଼ି ବାଲା ବାପ୍ତା ପାଟର କେନ୍ କଲେକ୍ସନ ଦେଖୁନ୍, ପୁରା ନୂଆ ଡିଜାଇନ। ଏଟା ବି ଦେଖମା ଦେଖୁନ୍, 7200, ଏକ ସେ ଏକ କଲେକ୍ସନ ଆସବା ବାପ୍ତାରେ। ନୂଆ ନୂଆ କଲେକ୍ସନ ଦେଖୁନ୍, 7200। ଏଟା ଗୁଟେ ଦେଖମା। ବଢ଼ିଆ କଲେକ୍ସନ। ବହୁତ ହେଭି ଡିଜାଇନ ହେଇଛେ, ଦେଖଲେ ହିଁ ଜଣା ଯାଉଛି, ପୁରା ଭରି ଭରି କାମ ହେଇଛେ ଦେଖୁନ୍ ସେଟା। ଭିଡିଓରେ ଆପଣ ଦେଖୁଛନ୍ କାଏଁ ରେଟ୍ ମାନେ ମିଲୁଛେ। ଏଟା ଦେଖୁନ୍, ଆଠଟା ଧଡ଼ିର ମାତ୍ର 8000 ଟଙ୍କା। କେତେ ଶସ୍ତା ଦେଖୁନ୍, ମାତ୍ର 8000 ଟଙ୍କା ଦେଖୁନ୍। ଦେଖୁନ୍। ଏଟା ତ ଯେ ଦେଖଲେ ତ 10-12 ହଜାର ନୁ କମ୍ ନାଇଁ କହନ୍, ଲେକିନ୍ ଦେଖୁନ୍ ତାଙ୍କୁ ମାତ୍ର 8000 କେନ୍ କ୍ୱାଲିଟିର ଆଠ ଧଡ଼ି ବାଲା। ଏଟା ଗୁଟେ ଦେଖମା ଡିଫରେଣ୍ଟ ପ୍ୟାଟର୍ନ ପୁରା। ଛୋଟ ଧଡ଼ିରେ ଡବଲ ବର୍ଡର। 6500 ଟଙ୍କା ଦେଖୁନ୍। 6500 ଦେଖୁନ୍, ଛୋଟ ଧଡ଼ିରେ ଡବଲ ବର୍ଡର, ମାତ୍ର 6500 ଟଙ୍କା। ତାରପରେ ଏଇଟା ଗୁଟେ ଦେଖମା ଛଅ ଧଡ଼ିରେ, ଏଇଟା ବି 7200 ଟଙ୍କା ଦେଖୁନ୍। 7200 ଟଙ୍କା ଦେଖୁନ୍। 7200। ଏଇଟା ନର୍ତ୍ତକୀ ଶାଢ଼ୀ ଅଛେ ଦେଖମା। ଛଅ ଧଡ଼ିରେ ଏଇଟା ବି 7200। ଗୁଟେ କଲରରେ ଅଛେ ଦେଖୁନ୍, କେତେ ବଢ଼ିଆ ଦିଶୁଛେ। ସେଲ୍ଫ କଲରରେ। ଏଇଟା ଦେଖମା ଡବଲ ବର୍ଡରରେ 6100 ଟଙ୍କା ମାତ୍ର। ଡବଲ ବର୍ଡର ଦେଖୁନ୍, ମାତ୍ର 6100 ଟଙ୍କାରେ। ଏଇଟା ଗୁଟେ ଦେଖମା ଡିଜାଇନର ବାପ୍ତା। ଡିଜାଇନର ବାପ୍ତା ଦେଖୁନ୍, ଯେନ୍ ଶାଢ଼ୀ ପସନ୍ଦ ଲାଗୁଛେ ଆପଣମାନେ ସ୍କ୍ରିନଶଟ କରବେ, ଟିକ୍ ମାରିକି ପଠାବେ, ତାଙ୍କୁ ଜାନବା। 8500 ଟଙ୍କା ଦେଖୁନ୍। ବୋଇତ ଡିଜାଇନ ଅଛେ ଦେଖୁନ୍, 8500ରେ। ଗୁଟେ ଖୁଲିକି ଦେଖାମି ଏଇଟା ଦେଖୁନ୍। ଏଇଟା ହଉଛେ ତାର ବଡିଟା। ଆଉ ଏଥିରେ ଦେଖୁନ୍ ବ୍ଲାଉଜରେ ବି ୱାର୍କ ଅଛି। ୱାର୍କ ଅଛି ଦେଖୁନ୍। ତ ଏଇ ଟାଇପର ବାପ୍ତା କଲେକ୍ସନ ଆମର ପାଖେ ବି ବହୁତ ଭେରାଇଟି ଆସବା। 6000ରୁ ଷ୍ଟାର୍ଟ ହଉଛେ ବାପ୍ତା କଲେକ୍ସନ। ସବୁ ତ ଦେଖେଇ ନାଇଁ ହୁଏ ଭିଡିଓରେ, ଆପଣମାନେ ଭିଜିଟ କରବେ ବେଲେ ନାଇଁ ତ ସବୁ କଲେକ୍ସନ ଦେଖାଲେ ଭିଡିଓଟା ବହୁତ ଲମ୍ବା ହେଇଯିବା। ଆଉ ବି ବହୁତ ସାରା ଜିନିଷ ଦେଖା ପଡେ, ସେଥିଲାଗି ଆପଣମାନେ ଦେଖୁଥାଉ। କଟନ ଶାଢ଼ୀ, ଡିଜାଇନର କଲେକ୍ସନରୁ ଷ୍ଟାର୍ଟ କର୍ମା। ଡବଲ ଧଡ଼ି ତ ଆପଣ ବହୁତଟେ ଦେଖୁଛନ୍। ଇଟା ଦେଖମା ଡବଲ ଧଡ଼ିରେ ଡିଜାଇନର କଲେକ୍ସନ। 6800 ଟଙ୍କା। 6800 ଟଙ୍କା। ଦେଖୁନ୍, କଟନ ଶାଢ଼ୀଟା। କଟନ ଶାଢ଼ୀ ଦେଖୁନ୍। ବହୁତ ସୁନ୍ଦର କଲେକ୍ସନ। 6800 ଦେଖୁନ୍। 6800 ଦେଖୁନ୍, ଡିଜାଇନର କଲେକ୍ସନରେ ଡବଲ ଧଡ଼ି। ଡବଲ ଧଡ଼ି। ଇଟା ଗୁଟେ ଦେଖମା ଡବଲ ଧଡ଼ିରେ 8000 ଟଙ୍କା ଦେଖୁନ୍। 8000 ଟଙ୍କା ଦେଖୁନ୍, ଡିଜାଇନର କଲେକ୍ସନ ଦେଖୁନ୍। ପୁରା 8000। ୟୁନିକ୍ କଲେକ୍ସନ ଦେଖୁନ୍, ପୁରା ପାଟକେ ବି ହରେଇ ଦେବା ଦେଖୁନ୍, ଯେନ୍ କାମ ହେଇଯାଇଛେ। ଇଟା ଗୁଟେ ଦେଖମା ଛୋଟ ପ୍ୟାଟର୍ନଟେ, ମାତ୍ର 3100 ଟଙ୍କା। 3100 ଟଙ୍କା ଦେଖୁନ୍, ବିଶ୍ୱାସ ନାଇଁ ଲାଗେ, ଶାଢ଼ୀ ଟିକେ ଦେଖୁନ୍, କାମ କେନ୍ତା ହେଇଛେ, ମାତ୍ର 3100 ଟଙ୍କା। ଇଟା ବି ଗୁଟେ ଦେଖମା, ଦେଖୁନ୍, ୟେଲୋ, ମଷ୍ଟର୍ଡ ୟେଲୋ କଲରରେ ମାତ୍ର 3100 ଟଙ୍କା। 3100 ଟଙ୍କା ଦେଖୁନ୍, କେତେ ବଢ଼ିଆ ବଢ଼ିଆ କଲେକ୍ସନ ଦେଖୁନ୍, କେତେ କମ୍ ପ୍ରାଇସରେ। ଆପଣ ଯେନ୍ ରେଞ୍ଜର ଯେନ୍ତା ଶାଢ଼ୀ ଖୋଜବେ, ତାଙ୍କର ଦୁକାନେ ଆଭେଲେବଲ୍ ଅଛେ ହିଁ ଅଛେ। ଆପଣମାନେ ଘୁଚି କରି ନାଇଁ ଯାନ୍, ଯଦି ଥରେ ଆସବେ ତାଙ୍କର ଦୁକାନେ ବିହା କରିଆ। ଇଟା ଗୁଟେ ଦେଖମା ପେପର ବର୍ଡରରେ ଶାଢ଼ୀ, ମାତ୍ର 3300 ଟଙ୍କା। 3300 ଟଙ୍କା ଦେଖୁନ୍। ବ୍ଲାଉଜ ପିସ୍ ବାଲା ଅଛି, ବ୍ଲାଉଜ ପିସ୍ ବାଲା ଅଛି ଏଟା। 3300 ଟଙ୍କା। ବହୁତ ବଢ଼ିଆ ଲାଗୁଛେ ଦେଖୁନ୍, ମାତ୍ର 3300 ଟଙ୍କା। ଇଟା ଗୁଟେ ଦେଖମା, ପେପର ବର୍ଡର ଶାଢ଼ୀ। ଆପଣମାନେ ଦେଖୁଛନ୍ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ଏକ୍ସକ୍ଲୁସିଭ ପାଟ ଶାଢ଼ୀ ସମ୍ବଲପୁରୀ। ଇଟା ଆସବା 3800 ଟଙ୍କା ଦେଖୁନ୍। 3800 ଟଙ୍କା। 3800 ଟଙ୍କା। ଇଟା ଦେଖୁନ୍ ଥାନ ଶାଢ଼ୀ, ବହୁତ ଇଟା ପସନ୍ଦ କଲା ଥାନ ଶାଢ଼ୀ। ତାରପରେ ଜୁଡ଼ି ଜୁଡ଼ି ଶାଢ଼ୀ ବି କହେସନ୍, ଦେଖୁନ୍, ଜୁଡ଼ି ଜୁଡ଼ି ଶାଢ଼ୀ ବି ଆମର ପାଖେ ଆସବା। ବହୁତ କଲେକ୍ସନ ଆସବା। ବିହା କରିଆ ଲାଗି ଜୁଡ଼ା ଜୁଡ଼ା। ବିହା କରିଆ ଜୁଡ଼ି ଜୁଡ଼ି ଆସବା। ଇଟା ଆମର ପାଖେ 1800ରୁ ଷ୍ଟାର୍ଟ ହେଇଯାଏସି। ଏନ୍ତା ଜୁଡ଼ି ଜୁଡ଼ି ଶାଢ଼ୀ ଦେଖୁନ୍। ବହୁତ ବଢ଼ିଆ ବଢ଼ିଆ କଲେକ୍ସନ ଆସବା। ଖାଲି କେତେଟା ଦୁଇ ଚାରିଟା ସାମ୍ପଲ ଦେଖାଇ। ଇଟା ଆମେ ସାମ୍ପଲ ଦେଖେଇ ଦଉଛୁ। ନାହେଲେ ଯେତେବେଲେ ଚାହିଁବେ ସେ ଟାଇପର ମିଲି ଯିବା। ମିଲି ବି ଯିବା ଦେଖୁନ୍। ଡିଜାଇନର କଲେକ୍ସନ କଟନ ଶାଢ଼ୀ ଉପରେ ବହୁତ ବଢ଼ିଆ ବଢ଼ିଆ କଲେକ୍ସନ ଆସବା। ଇଟା ଦେଖମା ହାଫ ବିଚିତ୍ରାପୁରୀ, 7500 ଟଙ୍କା। ପିଓର ଆମର ସମ୍ବଲପୁରୀ କଟନ ଏଟା ଦେଖୁନ୍। 7500। ଆର୍ ସାଇନିଂ ଟିକେ ଦେଖୁନ୍, ଯେନ୍ ମାନେ ସାଇନିଂ ବାଲା ଶାଢ଼ୀ। ପିଓର ପାଟ ବାଇ ଲାଗବା। ପିଓର ପାଟ ବାଇ ସାଇନିଂ ଦେଖୁନ୍, କେତେ ବଢ଼ିଆ ସାଇନିଂ, ମାଛ ଧଡ଼ିରେ ଅଛେ। ରେଟ୍ ବି ବହୁତ ଶସ୍ତା ଅଛେ। ଶାଢ଼ୀକେ ଦେଖଲା ବେଲେ ଦେଖୁନ୍ କେତେ ବଢ଼ିଆ ବଢ଼ିଆ ଶାଢ଼ୀ ଦେଖୁନ୍, କେତେ ବଢ଼ିଆ ପ୍ରାଇସରେ ଆପଣମାନେ ନେଇ ପାରବେ। ଇଟା ଗୁଟେ ଦେଖମା ହଂସ ସପ୍ଟା ଦେଖମା, ମୟୂର ସପ୍ଟା ଡିଜାଇନ ଶାଢ଼ୀ, 7700 ଟଙ୍କା ଦେଖୁନ୍। 7700 ଦେଖୁନ୍, କଟନ ଶାଢ଼ୀର ବି ଦେଖୁନ୍, ପୁରା ଯେନ୍ କଲେକ୍ସନ ଦେଖାଲେ ଖୋଜୁଥିବେ ଆପଣମାନେ। ଆପଣ କେଡ଼େ ହଂସ ଦେଖୁନ୍ କେନ୍ତା କାମ ହେଇଛେ, ଆଣ୍ଟିକ ୟୁନିକ୍ ଡିଜାଇନ। ଇଟା ଗୁଟେ ଛଟା ଧଡ଼ିରେ ଶାଢ଼ୀ ଦେଖମା, ନର୍ତ୍ତକୀ ଶାଢ଼ୀ। ମାତ୍ର 6800 ଟଙ୍କା। 6800 ଟଙ୍କା ଦେଖୁନ୍, ଛଅ ଧଡ଼ି ବାଲା। ଛଅ ଧଡ଼ି ବାଲା। ଡିଜାଇନର ଶାଢ଼ୀ। ଇଟା ଗୁଟେ ଦେଖମା। ସିଙ୍ଗଲ ବର୍ଡରରେ ଡିଜାଇନର କଲେକ୍ସନ ଅଛି, ଦେଖୁନ୍। Terracotta design. 6800 ଟଙ୍କା। 6800। ଦେଖୁନ୍, ନ୍ୟୁ କଲେକ୍ସନ ଆର୍ ଏକ୍ସକ୍ଲୁସିଭ କଲେକ୍ସନ। ଦେଖୁନ୍, ଯେ ବି ପିନ୍ଧବେ, ଫାର୍ଷ୍ଟ ଟାଇମ୍ ପିନ୍ଧବେ। ଦେଖୁନ୍, କେନ୍ତା କଲେକ୍ସନ। 6800। ଏତେ ହେଭି ଅଛେ, ଦେଖୁନ୍, ମାତ୍ର 6800। ଆଉ ଇ ବର୍ଡର ଇହାନି ଟ୍ରେଣ୍ଡିଂରେ ଅଛେ। ଇଟା ଗୁଟେ ଦେଖମା ଶାଢ଼ୀ, ବହୁତ ବଢ଼ିଆ କଲେକ୍ସନଟେ ଅଛି। ଇଏ ଆମର ଜଏଣ୍ଟ ସପ୍ତା। 9000 ଟଙ୍କା ଦେଖୁନ୍। 9000 ଟଙ୍କା ଦେଖୁନ୍, ଡବଲ ସପ୍ତା, ସାତ ଧଡ଼ି ବାଲା ଶାଢ଼ୀ ଦେଖୁନ୍। ସାତ ଧଡ଼ି ବାଲା। କେନ୍ତା କଲର। ଆଠ ଧଡ଼ି ବାଲା ଅଛେ। ଆଠ ଧଡ଼ି ବାଲା, ଆଠ ଧଡ଼ି ବାଲା, ସାତ ଧଡ଼ି କହୁଛେ ଦେଖୁନ୍। ଇଟା ଗୁଟେ ଦେଖମା ଶାଢ଼ୀ, ମିକି ମାଉସ ଉପରେ। ମିକି ମାଉସ ସମ୍ବଲପୁରୀ ଶାଢ଼ୀ ଦେଖୁନ୍। 8500 ଟଙ୍କା। 8500ରେ ଦେଖୁନ୍ ମିକି ମାଉସ ଶାଢ଼ୀ, ଯେନ୍ ମାନଙ୍କର ଫେଭରେଟ କାର୍ଟୁନ ଆପଣମାନେ ଘିନବେ। ଏଟା ବ୍ଲାଉଜ ୱାର୍କରେ। ବ୍ଲାଉଜ ୱାର୍କ, ଡିଜାଇନର କଲେକ୍ସନ ଦେଖୁନ୍, 8000 ଟଙ୍କାରେ ନେଇ ପାରବେ। ଇଟା ଗୁଟେ ଦେଖମା ଛଅ ଧଡ଼ି ବାଲା ଶାଢ଼ୀ। 6800 ଟଙ୍କା ଦେଖୁନ୍। 6800 ଟଙ୍କା ଦେଖୁନ୍, ଛଅ ଧଡ଼ି ବାଲା। କଲେକ୍ସନ କେତନି କେତେ ଥିସି ତାକର୍ନୁ ଆପଣମାନେ ଭିଡ଼ିଓରେ ଆମେ ଲିମିଟେଡ୍ କଲେକ୍ସନ ଦେଖାସୁଁ, ଆପଣମାନେ ଭିଜିଟ୍ କରିବେ ବେଲେ ସବୁ ଦେଖିପାରବେ। ପ୍ରାୟ ହପ୍ତା ଆମେ ଭିଡ଼ିଓ ଭଲସେ ବନେଇ ନା ପାରତେ, ଆଜିକା ବଢ଼େପୁର ଆସିକରି ଆପଣଙ୍କର ଲାଗି ଖାଲି ସ୍ପେଶାଲ ଦେଖାବାର ଲାଗି ଏଇଟା ଦେଖୁନ୍ ଭିଡ଼ିଓଟା ବନଉ। ଏଇଟା ଗୁଟେ ଦେଖମା ଶାଢ଼ୀ, 7500 ଟଙ୍କା। 7500 ଟଙ୍କା ଦେଖୁନ୍, ଡବଲ ସପ୍ଟା। ଡବଲ ସପ୍ଟା, 7500। ବହୁତ ବଢ଼ିଆ ଲାଗୁଛେ ଦେଖୁନ୍, 7500, ପ୍ରିମିୟମ କ୍ୱାଲିଟି ଶାଢ଼ୀ ମାନେ ପିନ୍ଧୁଥିବେ, ପଚରୁଥିବେ କି ନୂଆ ଶାଢ଼ୀ ମାନେ ଦେଖୁନ୍। ଇଟା ଦେଖମା ହୀରାକୁଦ ଡ୍ୟାମରେ ଅପଗ୍ରେଡେଡ ମଡେଲ ଆଉ କଟନ ଉପରେ। କଟନ ଉପରେ, ସେ 10 ଇଞ୍ଚି ଧଡ଼ି ବାଲା ଜାନି 10 ଇଞ୍ଚି ଧଡ଼ି ବାଲା। ଦେଖୁନ୍, ଇଟାର ଦାମ ଆସବା 9500 ଟଙ୍କା। 9500 ଟଙ୍କା। ଦେଖୁନ୍, ବହୁତ ଲୋକ ଡିମାଣ୍ଡ କରୁଥିଲେ, ପଚରୁଥିଲେ, ଦେଖୁନ୍, ହୀରାକୁଦ ଡ୍ୟାମ ଶାଢ଼ୀ ଆସଲା ନା ବୋଲେ, ଦେଖୁନ୍, ଆସି ଯାଇଛେ। ଜଲଦି ବୁକିଂ କରବେ, ଏଟା ଗୁଟେ ଯୁଡ଼େ ପିସ୍ ହିଁ ଅଛେ, ଆପଣ ମାନେ ଯେ ପହଲା ବୁକିଂ କରବେ, ସେମାନେ ହିଁ ପାଇବେ। ଇଟା ଗୁଟେ ଶାଢ଼ୀ ଦେଖମା, ଇଟା ଆମର ଭିଡ଼ିଓରେ ଆମେ ହିଁ ଦେଖେଇଦେଲୁ 8200, 7800 ଏନ୍ତା ଦେଖେଇଦେଲୁ। ଇହାଦେ ଇତାର ରେଟ୍ କମିଛେ, ଇଟା ମାତ୍ର 7000 ଟଙ୍କା ଆସବା। ମାତ୍ର 7000 ଟଙ୍କା ଦେଖୁନ୍। ମାତ୍ର 7000 ଦେଖୁନ୍। କେନ୍ କ୍ୱାଲିଟିର ପାଇବେ ଦେଖୁନ୍, ମୟୂର ଶାଢ଼ୀ। ବହୁତ ସୁନ୍ଦର କଲେକ୍ସନ। ବହୁତ ହେଭି ଲାଗ୍ସି କଲେକ୍ସନ। ଇଟା ହଉଛେ ବଡିଟା, ଇତାର ଆଞ୍ଚଲ ଦେଖମା। କେତେ ଆଞ୍ଚଲରେ ବି ଦେଖୁନ୍ କେନ୍ 7000 ଟଙ୍କା। ଆପଣ ରେଟ୍ କମ୍ପେୟାର କରୁନ୍ ମାର୍କେଟରେ, ଆପଣ ଜାନି ପାରବେ କାଣା ରେଟ୍ ଅଛେ। କ୍ୱାଲିଟି ଅଛେ। ଇତାର ବହୁତ କଲର ବି ଆସବା ଦେଖୁନ୍। ଇଟା ଯେନ୍ତା ରାମା ଗ୍ରୀନ କଲର ଅଛେ, ସେଇ ପ୍ୟାଟର୍ନରେ ଇଟା ଗୁଲାପ ଫୁଲ ଶାଢ଼ୀ ଆସବା। ଇଟା ବ୍ଲାଉଜ ୱାର୍କ ବାଲା ଅଛେ ଦେଖୁନ୍। ବ୍ଲାଉଜ ୱାର୍କ ବାଲା ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ବାଲା ଗୁଲାପ ଫୁଲ ଶାଢ଼ୀ ଦେଖୁନ୍। ଗୁଲାପ ଫୁଲ ଶାଢ଼ୀ। ଏଟା ବି ବହୁତ କଲେକ୍ସନ। ଖୋଜୁଥିବେ କଲେକ୍ସନ ମାନେ ନା ପାନ୍ ଦେଖୁନ୍। ଏଇ ଡିଜାଇନ କଲେକ୍ସନ ଦେଖୁନ୍ ଆପଣ ମାନେ ଗୁଟେ ମାତ୍ର ଜାଗା ହଉଛେ ବଡିଟା, ହ୍ୟାଣ୍ଡଲୁମରେ ଆପଣ ପାଇପାରବେ। ଏଟା ହଉଛେ ତାର ବ୍ଲାଉଜରେ ୱାର୍କ। Blouse piece. ବ୍ଲାଉଜରେ ୱାର୍କ ଦେଖୁନ୍, ପୁରା ବହୁତ ବଢ଼ିଆ ଅଛେ। ଗୁଲାପ ଫୁଲ ଡିଜାଇନ। ଗୁଲାପ ଫୁଲ ଡିଜାଇନ କରା ହେଇଛେ। ଇତାର ଦାମ ଆସବା 8000 ଟଙ୍କା। 8000 ଟଙ୍କା ଦେଖୁନ୍। ଏଟା ଆଞ୍ଚଲରେ ବି ଗୁଲାପ ଫୁଲ ଅଛେ। ସେଇ ଟାଇପର ଆଉ ଗୁଟେ ପ୍ୟାଟର୍ନ ଦେଖମା। ଏଟା ବି ଡିଜାଇନର ଶାଢ଼ୀ, ବ୍ଲାଉଜ ୱାର୍କ ବାଲା। ମୟୂର ଡିଜାଇନରେ ଅଛେ। ହଁ, ଇତାର ବି ଦାମ ଆସବା 8000 ଟଙ୍କା। ଦେଖୁନ୍, କେନ୍ତା ଡିଜାଇନ, କେତେ ୟୁନିକ୍ କଲେକ୍ସନ ଦେଖୁନ୍, ଖୋଜୁଥିବେ। ଏଟା ହଉଛେ ତାର ବଡିଟା, ଆଉ ଇତାର ହଉଛେ ବ୍ଲାଉଜ ୱାର୍କ। ବ୍ଲାଉଜଟା ଦେଖୁନ୍, ସେ ହିଁ ପସନ୍ଦ ଲାଗିବା। ଦେଖୁନ୍, ଯେନ୍ କଲେକ୍ସନ ମାନେ ଅଛେ, ବାଉନି ବାର ଲାଗର ଦେଖୁନ୍, ଯେନ୍ଟା ଦେଖିବେ ସେଟା ପସନ୍ଦ ଲାଗବା। ଏଟା ଗୁଟେ ପାଟ ଡିଜାଇନରେ ଦେଖମା ଶାଢ଼ୀ, 6800 ଟଙ୍କା। 6800 ଦେଖୁନ୍, ସପ୍ଟା ଡିଜାଇନ, ପାଟ ଡିଜାଇନ। 6800। ମାତ୍ର 6800 ଟଙ୍କାରେ। ଏଇଟା ଗୁଟେ ଦେଖୁନ୍। ଏଟା ଗୁଟେ ପେପର ବର୍ଡରରେ ଦେଖମା। ମିଲନ ସପ୍ତା ଶାଢ଼ୀ। 8000 ଟଙ୍କା ଦେଖୁନ୍। 8000 ଟଙ୍କା ଦେଖୁନ୍। 8000। କେତେ ୟୁନିକ୍ ଲାଗୁଛେ, କେତେ ଖାସ୍ ଲାଗୁଛେ ଦେଖୁନ୍। ଇ ଟାଇପର ଆଉ ଗୁଟେ କଲେକ୍ସନ ଅଛେ। ଇଟା ବି ଦେଖମା 8000 ଦେଖୁନ୍। ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ଆସବା, ଡିଜାଇନର ଶାଢ଼ୀ ମାନେ। ସବୁ ତ ଦେଖେଇବାଟା ପସିବଲ ନାଇଁ ସେ, ଭିଡ଼ିଓଟା ଲମ୍ବା ହେଇଗଲେ ଆପଣମାନେ ବି ବୋର୍ ହେଇଯାଉଛନ୍, ସେଥିପାଇଁ ଆମେ ଲିମିଟେଡ୍ ଦେଖଉଛୁ ଆପଣଙ୍କୁ ସ୍ପିଡରେ। ଆଉ ଏଟା ଯଦି ପୁରା ନା ଯେନ୍ଟା ଖୋଲା, ଆପଣମାନେ ପୁରା ଫଟୋ ମାଗବେ, ଆପଣଙ୍କୁ ପ୍ରାଇସ୍ ସହିତ ଆପଣଙ୍କୁ ପୁରା ଏଇଟା ଗୁଟେ ଦେଖମା ମିଲନ ସପ୍ତାରେ ପେରେ ପେରେ ଡିଜାଇନ, ମାତ୍ର 4800 ଟଙ୍କା ଦେଖୁନ୍। 4800ରେ ଏନ୍ତା ଶାଢ଼ୀ? 4800 ଦେଖୁନ୍। ମୁଁ ତ ଏଟା 7-8 ହଜାର କହିବି ବୋଲି ଦେଖୁନ୍। 4800 ଦେଖୁନ୍। 4800 ଟଙ୍କା ଦେଖୁନ୍, ଶାଢ଼ୀ ଦେଖୁନ୍, କେନ୍ କ୍ୱାଲିଟି ଶାଢ଼ୀ ଦେଖୁନ୍, ଆପଣ ତାକର୍ନୁ ଘିନି ପାରବେ। ସେ ଟାଇପର ଏଇଟା ଗୁଟେ ଦେଖମା। ସପ୍ଟା ଡିଜାଇନ ଅଛି। ସପ୍ଟା ଡିଜାଇନ, ମାତ୍ର 3300 ଟଙ୍କା। 3300 ଟଙ୍କାରେ ସପ୍ଟା ବାଲା ଶାଢ଼ୀ। ମାତ୍ର 3300 ଟଙ୍କା ଦେଖୁନ୍। ପୁରା ଦେଖୁନ୍, ଚମକି ପଡ଼ବେ ରେଟ୍ ଶୁନିକି ଦେଖୁନ୍, 3300 ଟଙ୍କାର ଶାଢ଼ୀ ଟିକେ ଦେଖୁନ୍। ଏଇଟା ଗୁଟେ ଦେଖମା ଶାଢ଼ୀ। ଦେଖୁନ୍, ଆପଣମାନେ ଦେଖୁନ୍, କେତେ ଶସ୍ତା ଦେଖୁନ୍, କେନ୍ତା କେନ୍ତା ଶାଢ଼ୀ ମାନେ ଯେନ୍ ମାତ୍ର 4800 ଦେଖୁନ୍, ମିଲନ ସପ୍ତାର ଶାଢ଼ୀ। ମିଲନ ସପ୍ତା ଦେଖୁନ୍, ମାତ୍ର 4800 ଟଙ୍କା। 4800 ଟଙ୍କା। ସେ ଧୁରିଆ ଦେଖୁନ୍, ସେ ଅଶ୍ବିନୀ ଶାଢ଼ୀ ବାଗି ଦିଶୁଛେ। 4800 ଟଙ୍କା। 4800 ଟଙ୍କା ଦେଖୁନ୍, ଶାଢ଼ୀ ଟିକେ ଦେଖୁନ୍। ଏତ୍କି ଶସ୍ତାରେ ଆପଣମାନେ ଖୋଜବେ କାହିଁ ନା ପାନ୍। ହେଲେ ତାକର୍ ଦୁକାନେ ଆପଣମାନେ ଘିନବେ। ଦେଖୁନ୍, କେତେ ଶସ୍ତାରେ ଦେଖୁନ୍, କେନ୍ତା କେନ୍ତା ସମ୍ବଲପୁରୀ ଶାଢ଼ୀ ସବୁ ଆପଣମାନେ ଘିନବାର୍ ଲାଗି ଯଦି ଚାହୁଁଛନ୍, ଜଲଦି ବୁକିଂ କରୁନ୍, କେନା ଦୋକାନ। ଏଇଟା ଗୁଟେ ଦେଖମା 45 କୁଠି ପ୍ୟାଟର୍ନରେ। 7400 ଟଙ୍କା ଦେଖୁନ୍। 7400 ଦେଖୁନ୍, 45 କୁଠିର ଅପଗ୍ରେଡେଡ ମଡେଲ ଏଟା। ଅପଗ୍ରେଡେଡ ମଡେଲ। ଆଉ ଦେଖୁନ୍, ଆଜିକା ତ ପୁରା ଆପଣମାନେ ଯେନ୍ଟା ଡିମାଣ୍ଡ କରୁଛନ୍, ଯେନ୍ତା ଶାଢ଼ୀ ଖୋଜୁଛନ୍, ସବୁ ଶାଢ଼ୀ ଦେଖା ହଉଛେ। ସେଥିର୍ଲାଗି ଭିଡିଓଟା ଟିକେ ଲମ୍ବା ହେଇଯିବା। 7500 ଟଙ୍କା ଡିଜାଇନର ଶାଢ଼ୀ। ଦେଖୁନ୍, 7500। ଦେଖୁନ୍, ୟୁନିକ୍ ଡିଜାଇନରେ ଦେଖୁନ୍, କେନ୍ତା ଶାଢ଼ୀ ଟିକେ ଦେଖୁନ୍। ଇଟା ହଉଛେ ବଡିଟା। ଆଉ ଇତାର ବ୍ଲାଉଜରେ ବି ୱାର୍କ ଅଛି। ୱାର୍କ ଆସବା ଦେଖୁନ୍। ଇ ଟାଇପର ବହୁତ ପ୍ୟାଟର୍ନ ଆସବା। ଇଟା ଗୁଟେ ଦେଖମା, ବହୁତ ସୁନ୍ଦର ଶାଢ଼ୀ କଲେକ୍ସନଟେ ଅଛି। ଦେଖୁନ୍, ଇଟା ଗୁଟେ ମାଛ ଧଡ଼ିରେ ଅଛେ। 6800 ଟଙ୍କା। 6800 ଟଙ୍କା ଦେଖୁନ୍ ଇଟା। ବହୁତ ସୁନ୍ଦର କଲେକ୍ସନଟେ ଅଛେ ତ। 6800। 6800 ଟଙ୍କା। ଇଟା ଗୁଟେ ଦେଖମା ଲାଷ୍ଟରେ ଶାଢ଼ୀର କଲେକ୍ସନରେ ଷ୍ଟାର ସପ୍ଟା ଗୁଟେ ଦେଖମା, ଯେନ୍ଟା ଇହାଦେ ବହୁତ ଭାଇରାଲ ହଉଛେ। 8500 ଟଙ୍କା ଦେଖୁନ୍। ମାତ୍ର ଦେଖୁନ୍ 8500। 8500। ଷ୍ଟାର ସପ୍ଟା। ଷ୍ଟାର ସପ୍ଟା ଦେଖୁନ୍। କେତେ ବଢ଼ିଆ ଦିଶୁଛେ ଦେଖୁନ୍, ଷ୍ଟାର ସପ୍ଟା। 8500। ମାତ୍ର 8500। ତ ଇ ଟାଇପର ଆମର ପାଖେ ଶାଢ଼ୀ କଲେକ୍ସନ ମାତ୍ର 700 ଟଙ୍କାରୁ ଷ୍ଟାର୍ଟ ହେଇଯାଏସି। ପିଓର ଦେଶୀ ହାତ ବୁନା ଶାଢ଼ୀ। ତାର ଉପରକେ ଯେତେ ଯାଇ ପାରବେ, 12,000, 13,000, 14,000। ଯେନ୍ ରେଞ୍ଜରେ ଖୋଜିବେ ସବୁ ଆଭେଲେବଲ। ଆଭେଲେବଲ ରହେସି। ଅର୍ ରହେସି। ଏଇଟା ଦେଖୁନ୍, ଭିଡିଓରେ ଲିମିଟେଡ୍ ଦେଖାଲା, ତାରପରେ ଦେଖମା ଆମେ ବହୁତ ଡିମାଣ୍ଡ କଲା ଜିନିଷ ଯେନ୍ଟା ହେଲା ଡ୍ରେସ୍ ସେଟ୍ ମାନେ ଦେଖୁନ୍। ଡ୍ରେସ୍ ସେଟ୍ ଦେଖମା। ବହୁତ କ୍ୱେଶ୍ଚନ ଡ୍ରେସ୍ ସେଟ୍ ଦେଖାଉନ୍ ବୋଲି ଆପଣଙ୍କୁ, ସେଥିର୍ଲାଗି ସ୍ପେଶାଲ ଦେଖା ହଉଛି ଡ୍ରେସ୍ ସେଟ୍। ଏଇଟା ଗୁଟେ ଦେଖମା ଡ୍ରେସ୍ ସେଟ୍, ମିଲନ ସପ୍ତା ବାନ୍ଧରେ ଅଛେ, ମାତ୍ର 3800 ଟଙ୍କା। 3800 ଟଙ୍କା ଦେଖୁନ୍। ଯେନ୍ଥିରେ ଆପଣ ପ୍ରାଇସ୍ ନା କୁହାବେ, ସେଥିରେ ଆପଣ ମାନେ ଫଟୋ ପଠାବେ, ପ୍ରାଇସ୍ ସହିତ ଆପଣଙ୍କୁ ଡିଟେଲ ଦିଆହେବା। ଏଇଟା ଏଲିନା ବାଲା ଡ୍ରେସ୍ ସେଟ୍ ଅଛେ, ମାତ୍ର 3000 ଟଙ୍କା ଦେଖୁନ୍। 3000 ଟଙ୍କା ଦେଖୁନ୍। ତାର କଲର ବି ଆସବା। ଦେଖୁନ୍, ଯେନ୍ ଯେନ୍ଟା ପସନ୍ଦ ଲାଗବା ସ୍କ୍ରିନଶଟ କରିକି ପଠାବେ ଆପଣଙ୍କୁ ପାଖକୁ, ସେଥିର୍ଲାଗି ଆପଣଙ୍କୁ ଦେଖା ହଉଛେ। ଏଇଟା ଆସବା ସପ୍ତା ଡିଜାଇନରେ, ମାତ୍ର 4000 ଟଙ୍କା। 4000 ଟଙ୍କା ଦେଖୁନ୍, ସପ୍ତା ଡିଜାଇନ। ଏଇଟା ଡ୍ରେସ୍ ସେଟ୍ ବେଲେ ଆପଣଙ୍କୁ ପୁରା ସେଟ୍ ହିଁ ଆସବା ଆପଣଙ୍କୁ। ଆଉ ଏଇଟା ବି 4000 ଦେଖୁନ୍। 4000 ଟଙ୍କା, ଦୁପଟ୍ଟା, ପ୍ୟାଣ୍ଟ ସବୁ ମ୍ୟାଚିଂରେ ପୁରା ଆସବା। ଏଇଟା ଦେଖମା, ଏଇଟା ବି 4000 ଆସବା। 4000 ଟଙ୍କା ଦେଖୁନ୍, ପୁରା ନୂଆ ନୂଆ ଡିଜାଇନ ଦେଖୁନ୍। ଏଇଟା ଗୁଟେ ସପ୍ତା ଉପରେ ଦେଖମା। 3600 ଟଙ୍କା ମାତ୍ର ଦେଖୁନ୍। ରେଟ୍ ଦେଖୁନ୍, 3600 ଟଙ୍କା। 3600 ଟଙ୍କା ଦେଖୁନ୍। ଏଇଟା ଉତ୍କଳ ଲକ୍ଷ୍ମୀରେ, ସପ୍ତା ବାଲା ଉତ୍କଳ ଲକ୍ଷ୍ମୀ। ଆପଣ ବହୁତ ଭିଡିଓ ଦେଖୁଥିବେ। ଇ ଟାଇପର କିଏ 4000 ବତାସି, କିଏ 4200 ବତାସି, ଏଇଟା ଦେଖୁନ୍ ମାତ୍ର 3600 ଟଙ୍କା। 3600 ଟଙ୍କା ଦେଖୁନ୍, ଉତ୍କଳ ଲକ୍ଷ୍ମୀର ସପ୍ତା ମଡେଲର। ଏଇଟା ବି ଦେଖୁନ୍ ସପ୍ତା ଡିଜାଇନ, 3600 ଟଙ୍କା। 3600 ଟଙ୍କା ଦେଖୁନ୍। ଏଇଟା ଦେଖମା 3800 ଟଙ୍କା। 3800 ଟଙ୍କା ଦେଖୁନ୍। ଆର୍ ଯେନ୍ ଯେନ୍ଟା ପସନ୍ଦ ଲାଗୁଛେ, ଆପଣମାନେ ଜଲଦି ବୁକିଂ କରିବେ ବେଲେ ସବୁ ଷ୍ଟକ୍ ପାଇପାରବେ। ଏଇଟା ଦେଖମା 3700 ଟଙ୍କା। ଏଇଟା ଦେଖୁନ୍ ସପ୍ତା ମଡେଲର। ଏଇଟା ଗୋଟେ ବହୁତ ସୁନ୍ଦର କଲେକ୍ସନଟେ ଅଛେ। 3400 ଟଙ୍କା ମାତ୍ର। 3400 ଟଙ୍କା ମାତ୍ର ଦେଖୁନ୍ ଏଇଟା। 3400 ଟଙ୍କା। ତାରପରେ ବାନ୍ଧ ଉପରେ ବି ଦେଖମା ଗୋଟେ ଡ୍ରେସ୍ କପଡ଼ା। ଏଇଟା ଆସବା 3500 ଟଙ୍କା। 3500 ଦେଖୁନ୍, ପାଟ ଶାଢ଼ୀ କି କଟନ ଶାଢ଼ୀ ଯେନ୍ତାଟା ଭାବବେ ସବୁ ଅଛେ ତାଙ୍କର ଦୁକାନେ। ଗୁଟେ ଦୁକାନେ ଆପଣ ସମ୍ବଲପୁରୀର A to Z ଯାହା ଦରକାର ଆପଣମାନେ ପାଇପାରବେ। ଏଇଟା ଆସବା 3700 ଟଙ୍କା। 3700 ଟଙ୍କା ଦେଖୁନ୍, ସବୁ ହାଇ କ୍ୱାଲିଟିର ଏଇଟା ସବୁ ଡ୍ରେସ୍ ମାନେ, ଡ୍ରେସ୍ ସେଟ୍ ମାନେ ଏଇଟା ସବୁ ଆପଣମାନେ ନେଇପାରବେ ତାଙ୍କର ଦୁକାନରୁ। ଏଇଟା କଟନ ପାଟର ଡ୍ରେସ୍ କପଡ଼ା ଦେଖମା, ମାତ୍ର 3700 ଟଙ୍କା। ପାଟର, କଟନ ପାଟର। କଟନ ପାଟର 3700 ଟଙ୍କା। 3700 ଟଙ୍କା ଦେଖୁନ୍। ଆପଣମାନେ ଦେଖୁଛନ୍ ଏକ୍ସକ୍ଲୁସିଭ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ। ଏଇଟା ଆସବା 4300 ଟଙ୍କା ଦେଖୁନ୍। 4300 ଟଙ୍କା ଦେଖୁନ୍। ଏଇଟା ଆସବା 3000 ଟଙ୍କା। 3000 ଟଙ୍କା। ଏଇଟା ଆସବା 3200 ଟଙ୍କା। 3200 ଟଙ୍କା ଦେଖୁନ୍। ଆପଣମାନେ ଦେଖୁଛନ୍ ଏକ୍ସକ୍ଲୁସିଭ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ। ଏଇଟା ଆସବା 3700 ଟଙ୍କା। 3700 ଟଙ୍କା ଦେଖୁନ୍ ଏଇଟା। ଏଇଟା 3800 ଟଙ୍କା ଆସବା। ଦେଖୁନ୍, କେତେ ସାରା ଭେରାଇଟି, କେତେ ସାରା ଡିଜାଇନ, କେତେ ସାରା କଲର କମ୍ବିନେସନ ଦେଖୁନ୍, କେ କାହାର କୋନ ମ୍ୟାଚ୍ ନା, ସବୁ ୟୁନିକ୍। ସବୁ ୟୁନିକ୍ ପ୍ୟାଟର୍ନ। ଏଇଟା ଆସବା 3600 ଟଙ୍କା ମାତ୍ର। 3600 ଟଙ୍କା ଦେଖୁନ୍, ରାମା ଗ୍ରୀନ କଲରରେ। ଏଇଟା ଆସବା 3800 ଟଙ୍କା ଦେଖୁନ୍, 3800 ଟଙ୍କା। 3800 ଟଙ୍କା। ଏଇଟା ବି ଆସବା 3600 ଟଙ୍କା ଦେଖୁନ୍। 3600 ଟଙ୍କା ଦେଖୁନ୍ ଏଇଟା। ଆଉ ଆଜିର ଏଇଟା ଲାଷ୍ଟ ଦେଖମା, ୟେଲୋ କଲରରେ, ଏଇଟା ବି ଆସବା 3600 ଟଙ୍କା। 3600 ଟଙ୍କା। ଏଇଟା ତ ଏଇ ଟାଇପର ଡ୍ରେସ୍ କପଡ଼ା ବି ଆମର ପାଖେ 900ରୁ ଷ୍ଟାର୍ଟ ହେଇଯାଏସି। ଏଇଟା 5000, 6000, 7000 ତକ୍ ଆମର ପାଖେ ଡ୍ରେସ୍ କପଡ଼ା ମିଲି। ସବୁ ପ୍ରକାର ଡ୍ରେସ୍ କପଡ଼ା ବି ଆଭେଲେବଲ୍ ଅଛେ। ଆଉ ବି ସମ୍ବଲପୁରୀର ଯାହା ଦରକାର ସବୁ ଗୁଟେ ଦୁକାନେ ଆପଣମାନେ ପାଇଯିବେ। ଯଦି ଆପଣମାନେ ବିହାଘରିଆ ଲାଗି ଖୋଜୁଛନ୍, ବଡୁ ଘରିଆ ଲାଗି ଖୋଜୁଛନ୍, ଆପଣମାନେ ତାଙ୍କର ଦୁକାନକେ ଆସୁନ୍, ବେଷ୍ଟରୁ ବେଷ୍ଟ କଲେକ୍ସନ୍ ନେଇପାରବେ। ଭିଡିଓରେ ତ ଲିମିଟେଡ୍ ଦେଖା ହେଇଛେ, ଆପଣମାନେ ଯଦି ଆଇବେ ତାଙ୍କର ଦୁକାନେ ଆଉ ବି କଲେକ୍ସନ୍ ଦେଖିପାରବେ। ଆଉ ଯେନ୍ମାନେ ଅନଲାଇନ୍ ମଗାବାର ଲାଗି ଚାହୁଁଛନ୍, ଯେ ନମ୍ବର ଦିଆହେଇଛେ ଉପରେ, ସେ ନମ୍ବରକେ ଯେନ୍ ଯେନ୍ଟା ପସନ୍ଦ ଲାଗଲା ସ୍କ୍ରିନଶଟ ପଠେଇକି ଆପଣମାନେ ଆଡ୍ରେସ୍ ପେମେଣ୍ଟ ଦେଲା ବାଦ ଆପଣଙ୍କୁ ଶାଢ଼ୀଟା ଅନଲାଇନ୍ ବି ପଠାହେବା, ଡ୍ରେସ୍ ବି ସେଟ୍ ବି ଅନଲାଇନ୍ ପଠାହେବା। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ୍ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲକେ ପହଲା ଥର ଯେନ୍ ବେଲେ ସବସ୍କ୍ରାଇବ କରୁନ୍, ଆଉ ଫେସବୁକ୍‌ରେ ଦେଖୁଛନ୍ ବେଲେ ପେଜ୍‌କେ ଫଲୋ କରୁନ୍। ତ ଏଇ ଭିଡିଓ ଏଣ୍ଡ କର୍ମା, ଫିର୍ ନେକ୍ସଟ ଭିଡିଓ। ଜୟ ମା ସମଲେଇ।